ସଖା। ହଁ। ରାଧାର ବାପା କିଏ ଜାନିଛୁ? ମୁଇଁ ଆଏ। ବିଷ୍ଣୁ। ହଁ। ରାଧାର ମା କିଏ ଜାନିଛୁ? ହଁ, ତାର ମା ତ ବିଷ୍ଣୁର କନିଆ। ବିଷ୍ଣୁ। ରାଧାର ବୁଆ ବି ବିଷ୍ଣୁ, ହଁ। ରାଧାର ମା ବି ବିଷ୍ଣୁ, ରାଧାର ଘଏତା ବି ବିଷ୍ଣୁ। ଆର୍ ରାଧାର ଭଞ୍ଜା ବି ବିଷ୍ଣୁ, ରାଧାର ପୁଅ ବି ବିଷ୍ଣୁ, ରାଧାର ଦିଅର ବି ବିଷ୍ଣୁ। ଇ ଜଣେ ଲୋକ ସବୁ। ସବୁ। ସଖା। ନମସ୍କାର। ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ। ହଁ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ? କେନ୍ଟା? ଜଗନ୍ନାଥ ଦାସ କବି ଲେଖି ଦେଇଛେ। କାଁ ବୋଲି ଲେଖଲା? ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଗୋବିନ୍ଦ। ଜାନିବୁ ଗୋବିନ୍ଦ। ସଖା, ହଁ, ହଁ। ଇ ପଞ୍ଚ ଆତ୍ମାକେ ଯଦି ନି ଚିହ୍ନି ପାରବୁ, ହଁ। ସେ ଆର୍ କେଭେ କୃଷ୍ଣକେ ନି ଭେଟି ପାରେ। କେନ୍ଟା ସେ ପଞ୍ଚ ଆତ୍ମା, କେନ୍ଟା କେନ୍ଟା କହ। ସଖା, ହଁ। ପଞ୍ଚ ଆତ୍ମା କେନ୍ କେନ୍ଟା ନି ଜାନି? ହେଟା ଜାନଲେ ଆର୍ ଏଡ଼କି ଓଜନଟେ ବୋହିଥିବ। ଯେନ୍ ପଥର ଗୁଟେ ନେଇ ଗାଡ଼ି ଦେଇଥିବେ କାଁ? ହଁ, ହଁ। କେତେ ଦିନ ଗଲା, ଖସରି ଯଦି ଗଲା, ହଁ। ସାନ୍ଟାର କନିଆ ଯଦି ଜମିକେ ଭାତ ନେଇ ଦେଲା। ବେଶ, ବେଶ। ଆଗୋ, ବାବୁର ବା, ଆସ ତ ବଲବା। ହଁ। ଇ ଦେଖବ ତ ତୁମର ବଡ଼ଟା ଆମର ଆର୍.କେ. କୁଏରରେ ହାନି ହାନି ସେ ପଥର ବି ଖସରେଇ ଦେଲାନ। ଆର୍ 2-4 ବରଷ ହେଇଗଲେ ତ ଦୁଇ ହାତ ନେଇଯିବା ବଲବା। ଦୁଇ ହାତ କାଁ, ଡୁଲିର ଅଧା ସରିଯିବା ବଲବା। ଏଡ଼କି ଠେଙ୍ଗା ଧରବା ସାନ୍ଟା। ହଁ। ଆଜି ଆର୍ ଆମର ବଡ଼ଟାକେ ନେଇ ରଖିଦିଏ, ତାର ଶାଶଘରକେ ଯିବା ତ ଯିବା, ନହେଲେ ମୋର ଆଡ଼େ ବାଟ ନି କରିଦିଏ, ଅଲଗା ଆଡ଼େ ବାଟ କରବା ବୋଲି। ଏନେ ତ ରଖି ନି ଦିଏ, ତାମିଲନାଡୁ ଖେଦମି ବଲବା। ସୁର କରିଛୁ। ହଁ। ଇ ପୁଟକିପାଲି ଡ୍ୟାମ୍ ଯେନ୍ ହଉଛେ, ଏକର ଏକର ଜମି ପଲେଇ ଯାଉଛେ ଯେ ମାର ଭାଇ ମାନେ ଲାଗି ପାରୁଛେ। ହଁ। ସୁକତେଲ, ସୁକତେଲ, ଲିଅର ସୁକତେଲ। ସେଥିର୍ ଲାଗି କହିଛେ, ହଁ। ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଗୋବିନ୍ଦ। ଜାନିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା, ନିଜର ମା ବାପା ଦୁଇଟା ଆତ୍ମା। ଦୁଇଟା ହେଲେ। ନିଜର ଭାଇ ଗୁଟେ ଆତ୍ମା। ତିନ୍। ନିଜର ପୁତ୍ର ଗୁଟେ ଆତ୍ମା। ଚାର୍। ଆର୍ ଗୁଟେ ଆତ୍ମା କହ ତ। ଆର୍ ଗୁଟେ ଆତ୍ମା କାଣା ହେଇଥିବା ହୋ ଭଞ୍ଜା? ହଁ, ଠିକ କହେଲ। ନିଜର ମାହାଜି ଗୁଟେ ଆତ୍ମା। ହଁ, ତୁଇ ମାହାଜିକେ ନ ଚିହ୍ନିଥା ରେ। ନାଇଁ ବୋ। ସଖା, ହଁ। ଇ ପଞ୍ଚ ଆତ୍ମାକେ ଯଦି ଚିହ୍ନି ପାରବୁ, ଜଗନ୍ନାଥ ଦାସ କବି ଲେଖି ଦେଇଛେ, ରେ କୋରା, ରେ ଅନ୍ଧ, ରେ ବଧିର, ଇ ତୋର ମା ବାପାର ଆତ୍ମାକେ ଚିହ୍ନି କରି ଯଦି ଥିର୍ ଟିକେ ନି ଦେଇ ପାରୁଛୁ, ସଖା, ମା ବାପାର ସେବା ଯଦି ଟିକେ କରବୁ, ହେ ପୁରୀର ବଡ଼ ଦେଉଲି ବି ତୋର ପାସକେ ଆସବା। ଆର୍ ମା ବାପାର ସେବା ଯଦି ବୁଢ଼ା ବୁଢ଼ୀ କାଲେ ଟିକେ ନାଇଁ କଲୁ, ତୁଇ 2 ଲାଖ ଟଙ୍କା ଧରିକରି ହରିଶଙ୍କର କି ନରସିଂହନାଥ କି ପୁରୀ ଗଲେ ବି ତୋର ଡାକ କେଭେ ନାଇଁ ଶୁନେ। ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ମା ବାପାର ଆତ୍ମାକେ ଯଦି ଚିହ୍ନି ପାରୁଥିବୁ, ଏ ନିଶ୍ଚୟ ଯିବୁ ବୈକୁଣ୍ଠପୁରୀ ରେ, କଲିକା ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି ରେ, କଲିକା ଯାଉଛେ ସରି। ସଖା, କାଁ ହେଲା ଯେ କଲି ଯୁଗର ମା ବାପାର ବୋଲ ନାଇଁ ମାନବାର ଜାନିଛୁ କାଁ? ହଁ, ହଁ, ହଁ। ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝି ହେଲା କାଲ। ତୋର ଢୁଲ ଟିକେ ରଖ ତ। ଅଚ୍ୟୁତାନନ୍ଦ ଆର୍ ଭୀମ ଭୋଇ କାଁ ବୋଲି ଲେଖିଛନ୍? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝିଟା ହେଲା କାଲ। ସଖା, ମାଝି କେନ୍ତା କାଲ ହେଲା ଜାନିଛୁ କାଁ? କେନ୍ତା କରି ମାଝି କେନ୍ତା କରି କାଲ ହେଲା ଯେ କହ। ତୁଇ ଯେନ୍ ପ୍ଲାନ କଲୁ, ଲୋକ୍ ଆର୍ ବିହା ବନ୍ଧନା ନାଇଁ ହନ୍। ଦୁଇ ଫାଇଲ ଯଦି ପିଇ କରି ଆଏଲା, ହଁ। ଇ ମା ବାପାର ବୁଲେ ନ ଅଛେ, ଇ ସପି ଟିକେ ମୁଇଁ ନାଇଁ ଜାନେ, କାଁ ବୋଲି ସରପଞ୍ଚ। ମାଝି ପିଇକରି ଆଇବା କି ମୁନୁଷ? ଇଟା ମାଝି କହୁଛେ। ହଁ, କାଁ ବୋଲୁଛେ? ତାର ମା ବୁଆର କଥା ଗାରେ ବି ନି କାଟେ। ନି କାଟେ। ଇଟା ମା ଘରକେ ଗଲେ କହେବା। ହଁ, ହେ ଗଜା ବଇଁଶିଆ, ମୋର୍ କଥା ବିଲକୁଲ ନି ମାନେ। ମତେ କାଣା ଟିକେ ଆନି ନି ଦିଏ। ଭେଡ଼ା ବସେ ଯିବା, ମରକ ଖାଇବା, ରବିଆ ଖାଇବା, ହେ ଗାଡ଼ିରେ ଗଲା ବେଲକେ ହବଡ଼େ ହେଇ ମୋର୍ ତାପରେ ବଲବା। ଆର୍ ତାର ମା, ହେ ତାର ମା ମୋର୍ ସଉତେନ ବଲବା ଟପ୍ କରି। ହଁ। ଯେନ୍ଟା କହେଲେ ଟପ୍ କରି ଛିନୁଛି। ଟପ୍ କରି କଥା ମାନି ଦେସି। ତାର ମା ବୁଆର କଥା ବୋଲେ ଗାରେ ନି କାଟେ। ଏଥିର୍ ଲାଗି କହିଛେ, ସଖା, ଇ ଯିଏ କାନ୍ଦୁଛୁ, କାଁ ହେଲା ରେ? ନି କାନ୍ଦା ଲାଗବା କାଁ? ମୋର୍ ମତେ ମାହାଜିର କଥା ହେନ୍ତା କହେଲେ ମତେ କାଣା ବୁଆ ଲାଗି। ୟାର ମାଇକିନାର କଥା ନାଇଁ ମାନଲେ ମଲୁ। କେନ୍ତା କରି ନି ମାନବୁ ହେଲେ? ୟାର ମା ବାପାର କଥା ବି ନାଇଁ ମାନଲେ। ହଁ, ହଁ, ହଁ। ସେଥିର୍ ଲାଗି କହିଛେ। କାଁ ବୋଲିଛେ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। କେତେ ଭୁଲି ଯିବୁ ଗଣେଶ ପକେଇ ଦେବ ମାୟା ଜାଲ। ଏନ୍ତା ଜାଲ ଜାନିଛେ ମାଇକିନା। ହଁ। ତୋର ମା ବୁଆକେ ନି ପତରା ବୋଇଲେ ବି ନି ପତରୁ। ହଁ, ଠିକ୍ ତ କହୁଛୁ। ସଖା, ହଁ। ମୋର୍ ମା ବୁଆ ଆଉଛନ୍ ଗୋ, ମୋର୍ ମା ଏଭେ ଚିକେନ ନି ଖାଇବାର, ମଟନ ଟିକେ ଆନବ ତ। ବଏଲର କୁକୁଡ଼ାର ପରେ ବେମାର ବାହାରୁଛେ, ଯଦି ଆନବ ବୋଲେ ଦେଶୀଟା ପଟେ ଆନବ ବୋଲବା। ନିଜର ମା ବୁଆ ଆଇଲେ। ହଁ। ଆର୍ ନିଜର ଶାଶ ଶ୍ୱଶୁରକେ ଖଟେ ଲଟକିଥିଲେ ନୁନ୍ ମିର୍ଚା ପାତଲଘଣ୍ଟାର ଚିଟି ଖାଇବୁ ତ ଖା। ନୁନ୍ ମିର୍ଚା ଭାତ୍। ହଁ। ଆଗୋ, ସେ ତମର ମା ବୁଆ ସେ ଗୁଡ଼ମୁଡ଼ କୁଟାକେ ଜହ ପସନ୍ଦ କରସନ୍, ହେଟା ଟିକେ ଆନବ ତ ବଲବା। ହେ ବଏଲର କୁକୁରାର ଗୁଡ଼ମୁଡ଼ କୁଟା ଟିକେ ଆନବ ତ, ହେଟା ଜହ, ତମର ବୁଆ ଜହ ଖାଏସି ବଲବା। ହେ ନିଜେ ପେଲବାର ଲାଗି। ହଁ, ସେଟା ନିଜେ ପେଲବା କି କାହାକେ ଦେବା ଯେ ମୁଇଁ କାଣା ନା ହୋ। ସଖା, ହଁ। ସେଥିର୍ ଲାଗି କହିଛେ ଭୀମ ଭୋଇ। ହଁ। ଆରେ ମା କେ ତି ମାର, ଶାଶ କେ ରେ ଧର, ଶାଶ କେ ରେ ଧର। କିଏ ପିଟବା? କି କାଁ ଲୋ? କାଁ ହେଲା କି? ଆରେ, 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 କଥା ବୋଲି କଥା କହୁଛୁ। କାଁ ବୋଲୁଛେ ମୁଇଁ? ମା କେ ମାର ଆର୍ ଶାଶ କେ ଧର ବୋଇଲୁ ନ। ସଖା, ହଁ। ଏ ଭାବର ସଙ୍ଗେ ଚଲ ପ୍ରୀତି କରି ରେ କରି। ନମସ୍କାର, ମୁଇଁ ପଲାମି। ଆଉ ଆ ତ। ହଁ, ଇଥିର୍ ଲାଗି ତୋତେ ଦଣ୍ଡ ଜ୍ଞାନୀ ଚାନ୍ନା ଲାଗ ବୋଲି ଡାକିଛନ୍ ବୋ। ଭଲ୍ ଜ୍ଞାନ ଦଉଛୁ। ମୋର୍ କଥା ତୋତେ ଭୁଇଲିମ୍ ଭଲିଆ ଲାଗୁଛେ କାଁ ବୋ? ନାଇଁ ଲାଗେ, ପିଟବେ କି ନାଇଁ ହୋ ଆଜ୍ଞା? ମା କେ ମାର। ହଁ। ଆର୍ ଶାଶ କେ ଧର। ହଁ। ଭାବର ସଙ୍ଗେ ପ୍ରୀତି କର। ବାଧ୍ୟ ପିଟବେ। ଏଛେନ୍ ନାଇଁ ପିଟଲେ ସକାଲୁ ହେଲେ ପିଟବେ ଆର୍ ବଟାବେ। ସଖା। ହଁ। ମା ବୋଇଲେ କିଏ ଜାନିଛୁ? ମା ବୋଇଲେ ମା, ଜନମ ଯିଏ କି ଗର୍ଭଧାରୀ ମା। ତୁଇ ଏନ୍ତା ବୁଝୁ। ଗଣେଶର କଥା କହେମି କାଣା? ହେ ଆଁଖ ଦୁଇଟା ଧରିଛ, ମୋବାଇଲ ଗୁଟେ ଯେ ସକାଲୁ ବେଲ ବୁଡ଼ା ନାଇଁ ଗପୁଛୁ। କିଏ? ମୁଇଁ ମୋବାଇଲ ଧରି ତ ଜାନେ ନି, ମୋବାଇଲ କେତେଟା ନମ୍ବର ରହେସି କି ହେଥିରେ? ମୋବାଇଲରେ? ହଁ। ମୋବାଇଲ ଭିତରେ କେତେଟା ନମ୍ବର ଅଛେ ଯେ ମୁଇଁ କାଁ ଜାନିଛେ? ମୁଇଁ ହେଟା ନାଇଁ ଜାନେ, ଭଲ ମନ୍ଦ ଜାନେ ନି ମୋବାଇଲ। ସଖା, ହଁ। ଇ ମନ କେ ମାର। ବୋଇଲେ ମନ କେ ଇଟା ମା ବୋଇଲୁ। ଇ ମନ କେ ଯଦି ମାରବୁ, ହଁ। ଆର୍ ଶାଶ କେ ଧର, ହଁ। ତ ଶାସ୍ତ୍ର ଅନୁସାରେ ଚଲ। ବୋଇଲେ ଚଲମା ବୋଇଲେ ଅଛେନ୍ ତୋର ହିସାବରେ। ଆର୍ ସେଟା ଯେନ୍ କହେଲୁ ପଛରଟା? ଭାବର ସଙ୍ଗେ ପ୍ରୀତି କର। ହଁ। ଇ ପରସ୍ପର କେ ପ୍ରେମ କର। ସତ୍ୟ, ଶାନ୍ତି, ଦୟା, କ୍ଷମା, ଇ ଚାରି ଯୁଗର ମହିମା। ବେଶ, ବେଶ। ତୋର ଆତ୍ମାରେ ଯଦି ସତ୍ୟ ଟିକେ କହେବୁ, ହଁ। ତୁଇ ତୋରେ ସକାଳ ପାଏଲେ 100 ପଦରୁ 150 ପଦ ଅସତ୍ କହୁ। କିଏ? 100 ପଦରୁ କେନ୍ତା କରି 150 ପଦ ଅସତ୍ ହେଲା ହୋ? 100 ତ ପଦ ହେଲା। 100 କେ 100 ଅସତ୍ କହୁଛୁ। ହଁ, ହେନ୍ତା ବୋଲ, ବୋଲ ମୁଇଁ। ଟିକେ ହେଲେ ସତ୍ କଥା କହେ ତୁରେ, ସକାଳ ପାଏଲେ ମିଛ୍ କହି କହି ଦିନ ଯାଉଛି। ଇ ସତ୍ୟ ଯଦି ନାଇଁ ଥିବା ଆତ୍ମାରେ, ଶାନ୍ତି ବଲବାରଟା ଟିକେ ଥାଉ। ହଁ, ତୁଇ ସତ୍ କଥା କହୁଥା ବୋ। ଦୁଇ ଫାଇଲ ପିଇଦେଲେ ଏଡ଼କି ଠେଙ୍ଗା ଧରୁଛୁ। ହଁ। ସତ୍ କହେଲେ ସତ୍ୟାନାଶ ଆର୍ ଅସତ୍ କହେଲେ ବୈକୁଣ୍ଠେ ବାସ। ସେଟା ତ ଠିକ୍ କଥା ଯେ। ହଁ। ହେଲେ ସେ ବାସ ଦେଲା ଲୋକ୍ ଜାନସି। ହଁ। ତୁଇ ମରିଗଲେ କେନ୍ତା କରସି ଯେ? କାଁ କରବା? ସଖା, ହଁ। ସତ୍ୟ ଶାନ୍ତି, ଶାନ୍ତି ବଲବାରଟା ଯାହାର ଆତ୍ମାରେ ନାଇନ। ଦୟା ଟିକେ ଜଣେକେ କରି ପାରୁଥିବୁ। ହଁ, ହଁ। ସେ ଦୟା ବଲବାରଟା ଯାହାର ଆତ୍ମାରେ ନାଇନ। ହଁ। କ୍ଷମା ଟିକେ ଜଣେକେ ଦେଇ ପାରବୁ। ବେଶ, ବେଶ। ଇ ଚାରି ଗୁଣ ଯାହାର ଆତ୍ମାରେ ନାଇନ, ହଁ। ସେଥିର୍ ଲାଗି କହିଛେ, ହଁ। ଏ ଆରେ ମୂଢ଼ ମନ, ଆତ୍ମା କେ ତି ଚିହ୍ନ, ଆତ୍ମା କେ ତି ଚିହ୍ନ, ଆତ୍ମା କେ ତି ଚିହ୍ନ। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଯାହାର ଆତ୍ମାରେ ନାଇନ, ହଁ, ହଁ, ହଁ। ଏ ଚାଣ୍ଡାଳ ବନେ ଯିବୁ ନର୍କ ପୁରୀରେ କଲି ଗା ଯାଉ ସେ ସରି। ଏ ଦିନେ ଯିବୁ ତୁଇ ଘରୁ ବାହାରି ରେ କଲି ଗା ଯାଉଛେ ସରି। ଏନ୍ତା ପିନ୍ଧୁ ଏଟା। ସଖା, ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ। କାଁ ବୋଲିକରି ଲେଖିଛେ ଜାନିଛୁ? ପର୍ବତ ପରାୟେ ଆପଣାର ଦେହେ ବହିଲେଣି ପାପ ଭାର। ପିତା ତୁଲେ ଝିଅ ଆର୍ ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ବାପ ଝିର ଯଦି ସମ୍ପର୍କ ନାଇଁ ହେବା, ହଁ। ତୁଇ ତ ଜାନୁଛୁ ରେ, କକାର ଝିଆରୀର ସମ୍ପର୍କ ଚାଲିଛେ। ଏକା କଥା, ବାପ ଝି କକା। ମାମୁଁ ଭାଞ୍ଜି ତାମିଲନାଡୁ। ହଁ। ଇ କଲିଯୁଗେ ମହାଅତ୍ୟାଚାର ପାପ ହେଉଛେ। ହଉଛେ ତ। ସେଥିର୍ ଲାଗି ଇ ଭୀମ ଭୋଇ। ଶୁଣ ତ। ହଁ। ଖାଲି କଲି ଯୁଗ ନାଇଁ ହେବାର। ସତ୍ୟ ଯୁଗରୁ ଚାଲି ଆସୁଛେ। ଇ ଦାରି, ଚୋରି, ହତ୍ୟା, ମିଥ୍ୟା, ଇଟା ସତ୍ୟ ଯୁଗରୁ ଚାଲି ଆସୁଛେ, ଆସିଛେ, ଆସିଛେ। ସଖା। ତମେ ମାନେ ଏନ୍ତା କଲ ବୋଲିକିରି ଆମେ ମୁଇଁ ହେନ୍ତା କେନ୍ତା କଲି? ହଁ। ମୁଇଁ କାଁ ହେଲା ହେନ୍ତା କଲି କହ। ରହ ତ। ହଁ। ତୋର ପହଲା ମାଝିକେ ତୁଇ ବିହା ହେଇକିରି ଆନିଛୁ କାଁ କହ ତ? ଓହୋ। ଜଣେ ବରାତ ଆଇଥିଲା, ତୁଇ ଧରିକିରି ପଲେଇ ଆଇଛୁ ବୋଲଛୁ ତ? ହଁ, ଜଣେ ବରାତ ଆଇଥିଲା ଆଜ୍ଞା, ତାର କୁନି ଯେନ୍ ଜାଗାକେ ରଖିଛି ନି, ତାର ପହଲା ମାଝିକେ ଧରିକିରି ପଲେଇ ଆଇଲା। ସେ ବୁବରା ନି କାଁ, ଇଟା ଦେଖା। ହଁ। ଇଟା ତ ହିସାବ ନି କରି ପାରୁ। ସେ କଥା ଛାଡ଼ି ଦେ। ହଁ, କାଁ କରି ଛାଡ଼। ଆର୍ ଦୁଇ ନମ୍ବରଟା କେନ୍ତା କରି ଆନଲି କହ। ଦୁଇ ନମ୍ବରଟା? ହଁ। ହଁ, ଦୁଇ ନମ୍ବରଟା ତ ଜିତିକରି ଆନିଛୁ, ହେଟା ମୁଇଁ, ହଁ, ଆଜ୍ଞା, ନମସ୍କାର ଆଜ୍ଞା। ଆରୁ ତିନ୍ ନମ୍ବରଟା କେନ୍ତା କରି ଆନଲି? ହେଟା ବି ଜିତିକରି ଆନିଛୁ। ଆର୍ ଚାର୍ ନମ୍ବରଟା? ହେଟା କେନ୍ତା କରି ଆନିଛୁ ଯେ କହେଲେ ହିନସ୍ତା ହେବୁ ତୁଇ। ଆର୍ ପାଞ୍ଚ ନମ୍ବରଟା? ପାଞ୍ଚ ନମ୍ବରଟା ତାର ବୁଆର ସାଙ୍ଗେ ଯୁଦ୍ଧ କଲୁ ଆର୍ ଆନିଛୁ। ଆର୍ ଛଅ ନମ୍ବର? ହଁ, ହେନ୍ତା କରି ମୁଇଁ କେତେ ବୁଝାଉଥିମି ନା, ଢୁଲିଆଟେ ନା ହୋ। ଯେନ୍ ବୁଝା ବୁଝି ଗୁଟା ଗୁଟା। ଆରୁ ମୋରଟା ପୁରା କେନ୍, ମୋରଟା ଫେଲ ନି ହୋଇ। ଗଡ଼େ, ହଁ। ଇଥିର୍ ଲାଗି ଯେତେବେଳେ ପୃଥିବୀରେ ମହା ଅତ୍ୟାଚାର ପାପ ହେଉଛି, ହଁ। ଇଟା କାହାର କଥୋପକଥନ ଚାଲିଛେ ଜାଣିଛୁ? କାହାର? ଅର୍ଜୁନ ପଚରଉଛନ୍ କୃଷ୍ଣକେ। ବେଶ, ବେଶ, ମୁଇଁ ଅର୍ଜୁନ ହେଇଯାଏ, ତୁଇ କୃଷ୍ଣ। ଯେ କୃଷ୍ଣ ଭଗବାନ ଅର୍ଜୁନକେ କାଁ ବୋଲୁଛନ୍? କହୁନ୍ ପ୍ରଭୁ। ସଖା, ହଁ। ଇଟା ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ। କାଁ ବୋଲି କରି? କାଁ ବୋଲିଛେ? ଏ ବାବୁ, ଇ କଲି ଯୁଗର ରୀତି ରେ, ଶୁନ ପୁରାଣର ରୀତି। ଏଇଟା ପୁରାଣର ରୀତି ରେ, ଅଜା କହୁଛେ ଶୁନ ନାତି। ତୁଇ ତ ଅଜା ନାତିନ୍ ଟିକେ ନେଇଗଲୁ। ହଁ, ନାଇଁ କହେଲେ କେନ୍ତା ହେବା? ମୁଇଁ ସଖା, ନିଜର ପୁଅର ପୁଅ, ଯେନ୍ଟା କି ନାତି ଯେନ୍ କାନ୍ଦୁଛେ, ଅଜା କାଁ ବୋଲୁଛେ ଜାନିଛୁ? ଖଟେ ଶୁଏଇ ଦେଇଛେ। ଆର୍ କାଁ ବୋଲି କରି ଭୁର୍ତାସି କହ ତ? କାଁ ବୋଲି କରି? ଏ ଶୁଇ ଯିବୁ ମୋର ବାପ ଧନ ରେ, ଶୁଇ ଯିବୁ ମୋର ରଜା ଧନ। ଏ ହେନେ ହେନେ ମନରେ ମୋର ନାତି ଠାନେ ମନ। ଜଲଦି ପାନ୍ ପି ଆର୍ ଶୁଇ ପଡ଼ ବଲବା। ଗଣେଶ, ଅଜା ନାତିକେ କାଁ ବୋଲି କରି ବୁଝଉଛେ। ଏ ବାବୁ, କଲି ଯୁଗର ରୀତି ରେ, ଅଜା କହୁଛେ ଶୁନ ନାତି। ଏ ମୁଡ଼ କଲି ଯୁଗର ରୀତି ରେ, ଅଜା କହୁଛେ ଶୁନ ନାତି। ଇ କଲି ଯୁଗେ କେନ୍ତା ହଉଛେ ଶୁନ ରେ ନାତି ବୋଲୁଛେ। ହଁ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ସଖା, ଏ ଭାଇ ଭଉଣୀରେ ଗଲା ପିରତି ରେ, ଆରେ କଲି ଯୁଗ ରୀତି। ଏ ମୁଡ଼ ଶୁନ କଲି ଯୁଗ ରୀତି ରେ, ବାବୁ ଶୁନ କଲି ଯୁଗ ରୀତି। ସଖା, ଇ କଲି ଯୁଗ ଯେତେବେଲେ ଧ୍ୱଂସ ହେବା, ଯାହା ତ ଗଲେ କରୁଣାରେ ଗଲେ। ହଁ। ଆର୍ ଏନ୍ତା ଗୁଟେ ଗୁଟେ କାଳଚକ୍ର ଘାରି ଦେବା, ଏନ୍ତା ଗୁଟେ ଗୁଟେ ଯୁଗ୍ନି ଆସିଯିବେ, ହଁ, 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 ହଁ। କି ସମସ୍ତେ ଧ୍ୱଂସ ହେଇଯିବେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କରି ଜାନିଛୁ କାଁ? କେନ୍ତା କରି? ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ଗଣେଶ ବାସୁକି ସାରିବ ରଡ଼ି। ଯେତେବେଳେ ପୃଥିବୀକେ ଧ୍ୱଂସ କରବେ, ବିନା ମେଘରେ ବଜ୍ରପାତ ହେବା। ବଜ୍ରପାତ ହେବା। ଆର୍ ଆଜିକାଲି କେନ୍ ଗାଁରେ କୁଲିଆ ପଟେ ରଡ଼ବାର ଦେଖୁଛୁ? କାଣାକେ କୁଲିଆ ରଡ଼ବେ? ତୁଇ ଏଡ଼କିଟେ ଜଙ୍ଗଲ ଅଛେ, ଯା ତ କୁଲିଆ ଦେଖବୁ ଗାଁ ଯେ। କୁଲିଆ ଆର୍ କାଣାକେ ରଡ଼ବେ ବୋ? ହଁ। ଯେନ୍ ଦିନୁ କପା ଚାଷ ଆସଲା ଓଡ଼ିଶାକେ, ହେ ଦିନୁ କୁଲିଆ ବିହନ ବୁଡ଼ି ଗଲେନ। ସଖା, ହଁ। ହେଲେ କୁଲିଆ କେତେବେଲେ ବାହାରବେ? କେତେବେଲେ? ଯେତେବେଲେ ପୃଥିବୀକେ ଧ୍ୱଂସ କରିଦେବେ। ହଁ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଗ୍ରାମେ ଗ୍ରାମେ ଶୃଗାଳମାନେ ଡାକବେ। ହଁ, ହଁ। ଇ କଲିଯୁଗ ଯେତେବେଲେ ଧ୍ୱଂସ ହେବା, ଆର୍ ପ୍ରତ୍ୟେକ ଗ୍ରାମରେ ଗୁଟେ ଇଷ୍ଟ ଦେବତାକେ ଯେନ୍ ପୂଜା ଦଉଛୁ, ହଁ। ଇଟା ବୟସ କରୁଛୁଁ, ଜାନିଥା। ବୟସ କରୁଛୁଁ। ଯେ ମୁଟା ହେଇଥା, ଆମର ଗାଁରେ ଯେତେ ଅଛୁଁ ସଫା କରିଦେବୁ ବୋଲଛୁ। ହଁ ତ, ତୁଇ ଇଟା ବୟସ କରୁଛୁ ମାନେ ବୁକା ଗରା ଦେଇକରି ତାହାର ପେଟକେ ବଢ଼ଉଛୁ। ସଖା, ହଁ। ସେ ଇଷ୍ଟ ଦେବତା କେନ୍ତା କରବା? କେନ୍ତା କରବା? ଆର୍ କଲି ଯୁଗେ ସେ କି ଦେବୀ ଆର୍ ଧରିବ ଖର୍ପର କାତି। ଆର୍ କଲି ଯୁଗେ ସେ କି ଦେବୀ ଧରିବ ଖର୍ପର କାତି। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣ। ସଖା, ଯେତେବେଳେ ଏଇ ପୃଥିବୀକେ ଧ୍ୱଂସ କରବେ, ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର ଅର୍ଜୁନ ଗାଣ୍ଡିବ ଧନୁ କାନ୍ଧରେ ଯେ ବଲିଥିବ। ସଖା, ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସବେ, ଅର୍ଜୁନ ଗାଣ୍ଡିବ ଧନୁରେ ଉତ୍ତର ଦିଗରେ ଯେତେ ସୈନ୍ୟ ଅଛନ୍ ମାରତେଲ ଆସବା। ମାରତେଲ ଆବେ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ସେତ୍କି ବେଲକେ ଦ୍ରୌପଦୀ। ଯେନ୍ ଦ୍ରୌପଦୀ ନିଜର ଦିଅର ରକ୍ତକେ ପିଇଛେ ଦୁଶାସନ। ଦୁଶାସନ। ଇ କଲି ଯୁଗର ରକ୍ତକେ ପିଇବାକେ ତାହାକେ କେତେ ଟାଇମ ଲାଗେ? ହେଟା ହେନୁ ଅଭ୍ୟାସ ହେଇଛେ। ସଖା, ହଁ। ଆର୍ ସେହି କାଳେ ଦ୍ରୌପଦୀ ଯେ ଦୁର୍ଗା ରୂପ ହେବ ଧାତ୍ରୀ। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର। ଉତ୍ତର ଦିଗରୁ ଆସବେ ପଞ୍ଚୁ ପାଣ୍ଡବ, ହେଲେ ପୂର୍ବ ଦିଗରୁ କିଏ ଆସବେ? ଆରେ ପୂର୍ବ ଦିଗରୁ ଆସବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରେ ଯେତେବେଳେ ରାମ ଲକ୍ଷ୍ମଣ କୋଦଣ୍ଡ ଧନୁରେ କୋଟି କୋଟି ସୈନ୍ୟ ମାରତେଲ ଆସବେ। ହଁ, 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 ହଁ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ମା ସୀତା। ଯେନ୍ ସୀତା ଦେବୀ ବିଲଙ୍କାରେ ସହସ୍ର ଶିରାର ରକ୍ତକେ ପିଇଥିଲେ, ଆର୍ ତାର ପୁଟାକେ ପଏତା କରିଥିଲେ। ଅତିକେ। ତାର ଅତିକେ, ହଁ। ଆର୍ ରକ୍ତକେ ଟିକା ମାଖିଥିଲେ। ବେଶ, ବେଶ। ଇ କଲି ଯୁଗକେ ସେ ସୀତା ଛାଡ଼ବେ? ହଁ, ହଁ। ସଖା, ହଁ। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ସଖା, ପୂର୍ବ ଆର୍ ଉତ୍ତର ଦିଗ ପଲେଇ ଗଲେ। ହଁ, ହଁ। ହେଲେ ପଶ୍ଚିମ ଦିଗରୁ କିଏ ଆସବା? କିଏ? ଆରେ ପଶ୍ଚିମ ଦିଗୁ ଆସବା ତ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସେ ରାଜା ଦୁର୍ଯ୍ୟୋଧନ ଯେତେବେଳେ ତାର 100 ଭାଇକେ ଧରିକରି ମାରତେଲ ଆସବେ, ଦୁର୍ଗା ରୂପରେ କିଏ ରକ୍ତ ପିଇବା? ଭାନୁମତୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମା ଭାନୁମତୀ। ଏ ବାବୁ, କଲି ଯୁଗ ରୀତିରେ ଶୁନ ପୁରାଣ। ଯୁଗର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର। ସଖା, ଯେତେ ସୈନ୍ୟ ମାରତେଲ ଯିବେ, ଆର୍ ଯାହା ବି ପଲେଇ ବସବେ, ବେଶ। ଦକ୍ଷିଣ ଦିଗରେ ଜଣେ ଅଛେ ଯେ ସମସ୍ତଙ୍କୁ ଛେଇ କରି ମାରିଦେବା। ମାରିଦେବା। ସେ ଲୋକଟା କିଏ ଜାଣିଛୁ ନା? କିଏ? ଆରେ ଦକ୍ଷିଣ ଦିଗରେ ଅଛି ସେ କାଳ ଯମ। ଆର୍ ସଦାବେଳେ ଚିତ୍ରଗୁପ୍ତ ବିଚାରିବା ପାପ ପୁଣ୍ୟ। ସଖା, ସେ ଚିତ୍ରଗୁପ୍ତ ଦକ୍ଷିଣ ଦିଗରେ ଯେତେବେଳେ ଜୁଗିଛେ, ଯମରାଜାର ଆଦେଶରେ ସମସ୍ତଙ୍କର ପାଞ୍ଜି ସେ ଦେଖିଦେବା। ହଁ, ହଁ, ହଁ। ଯେ ସତ୍ୟ ପଥରେ ଥିବା, ଯାହାର ଆତ୍ମାର ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ବୈକୁଣ୍ଠକେ ଯିବା। ଆର୍ ତୋର ଭଲିଆ ପାପୀକେ। କାହାର ଭଲିଆ? ତୋର ଭଲିଆ ବୋ। ନାଇଁ, ନାଇଁ, ମୁଇଁ କମ୍ ପାପୀଟା। ତୁଇ ବଡ଼ା ଧର୍ମ କରୁଛୁ ବୋ ଲୋକେ। ନାଇଁ ତ। ତୁଇ କାଁ ଧର୍ମ କରୁଛୁ? କାଁ ଧର୍ମ? ଏତ୍କି ଲୋକେ ଅନିଦ୍ରା କରବାଟା କିଏ କରୁଛି ଏଟା ବୋଲୁଛି? ମୁଇଁ। ଓ, ତୁଇ ଜଣେକେ ଅନିଦ୍ରା କରୁଛୁ ଯେ ତୁଇ ଧର୍ମ କରୁଛୁ। ହଁ, ମାଇଣ୍ଡ ଫ୍ରେଶ ଏଟା ନା। ହଁ ଆଜ୍ଞା, ନମସ୍କାର। ସଖା, ହଁ, ହଁ। ସେଥିର୍ ଲାଗି କହିଛେ, ହଁ। ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ନାଇନ, ବେଶ, ବେଶ। ନିଜର ଭାଇକେ ଯେ ଭାଇ ନାଇଁ ବୋଲୁଛେ, ନିଜର ମାକେ ଯେ ମା ନାଇଁ ବୋଲୁଛେ, ହଁ, ହଁ। ତାର ଲାଗି ପଡ଼ି ଅଛେ ଚାଣ୍ଡାଲ ବଲେ ନରକର ଗତି। ଏ ମୂଢ଼, କଲି ଯୁଗ ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗ ରୀତିରେ ଶୁନ ପୁରାଣ। ସଖା, ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍ ଯେ ରାଧା କୃଷ୍ଣ ତ ମାଇ ଭଞ୍ଜା, ଭାଇ ଭଉଣୀ କେନ୍ତା କରି ହେଲେ? ହଁ। ସଖା, କେନ୍ତା ହେଇଛେ ଜାନିଛୁ କାଁ? ଆଜ୍ଞା, ସତ୍ୟ ଯୁଗେ ନିଦା ବିଷ୍ଣୁ ଆଜ୍ଞା ମନେ ଚିନ୍ତା କଲେ। ମାଲ ଛାଡ଼। ସଖା, ଭଗବାନ ଯେତେବେଲେ ସୃଷ୍ଟିକେ ଗଢ଼ିଛନ୍ ଯେ ବିଷ୍ଣୁ ଭଗବାନ ଚିନ୍ତା କଲେ, ଆର୍ କାଁ ଚିନ୍ତା କରିଛନ୍? ଆରେ ଦୁଇ ଅଙ୍ଗରୁ ଦୁଇଟା ଆର୍ ନାରୀ ଜନ୍ମ କଲେ। ଭଗବାନ ବିଷ୍ଣୁ ତାଙ୍କର ଦୁହି ଅଙ୍ଗରୁ ଦୁଇଟା ନାରୀ ଉତ୍ପନ୍ନ କଲେ। ଯେ ଡାହାଣ ଭାଗେ ଯେନ୍ ନାରୀ ଜନ୍ମ ହେଲା, ହଁ। ତାର ଚାରଟା ହାତ। ଚାରଟା ହାତ। ଆର୍ ବାମ ଭାଗେ ଯିଏ ଜନ୍ମ ହେଲା, ହଁ। ତାର ଦୁଇଟା ହାତ। ହଁ। ସେମାନଙ୍କର ନାଁ ଦେଖଲା ବେଲକେ ସୁନ୍ଦର ସୁନ୍ଦର, ସୁନ୍ଦର ଦିଶୁଛେ ତାଙ୍କର ଚେହେରା। ବେଶ, ବେଶ। ହେଲେ ଜଣେକର ଚାରଟା ହାତ ଆର୍ ଜଣେକର ଦୁଇଟା ହାତ। ଦୁଇଟା ହାତ। ବହୁତ ସୁନ୍ଦର ଯେ ଦିଶୁଛନ୍, ହଁ, ହଁ। ସମାନ ଦିଶୁଛନ୍। ହଁ। ହେଲେ କାଁ କରବୁ, ଦୁଇଟା ଆର୍ ଚାରଟା ହାତ। ଦୁଇଟା, ଚାରଟା, ଛଅଟା ହେଇଗଲା। ଭଗବାନ ବିଷ୍ଣୁ କାଁ ବୋଲିକରି ନାଁ ଦେଲେ ଜାଣିଛୁ କାଁ? କାଁ ବୋଇଲେ? ଆରେ ବାମ ଭାଗେ ରାଧା ବାବୁରେ, ଆରେ ଡାହାଣରେ ଲକ୍ଷ୍ମୀ। ଇ ବାମ ଭାଗଟା ରାଧା, ହଁ, ହଁ। ଦୁଇଟା ହାତ। ହଁ। ଆର୍ ଡାହାଣ ଭାଗେ ଯେନ୍ ଚାରଟା ହାତରେ ଜନ୍ମ ହେଲେ ଲକ୍ଷ୍ମୀ ବୋଲିକରି ନାଁ ଦେବେ। ବେଶ, ବେଶ, ବେଶ। ଆରେ ନିଜେ ପ୍ରଭୁ ଚିନ୍ତା କଲେ, ଆରେ ପ୍ରଭୁ ଅନ୍ତର୍ଯ୍ୟାମୀ। ସଖା, ଜଣେକର ତ ଚାରଟା ହାତ ହେଲା, ଲକ୍ଷ୍ମୀ ନାଁ ଦେମି, ଆର୍ ଜଣେକର ଦୁଇଟା ହାତ, ରାଧା ବୋଲିକରି କହିମି। ବେଶ, ବେଶ। ମୁଇଁ ବି ଦୁଇ ଭାଗ ହେମି ବୋଲି। ହଁ। ଆର୍ ଭଗବାନ ବିଷ୍ଣୁ ଦୁଇ ଭାଗେ ବିଭକ୍ତ ହେଲେ। ବେଶ, ବେଶ। ଯେ କିଏ କିଏ ଜନ୍ମ ହେଲେ ଜାଣିଛୁ କା? କିଏ, କିଏ? ଆରେ ଡାହାଣ ଅଙ୍ଗରେ ବାବୁରେ, ଆରେ ଚାରି ଭୁଜ ହେଲା। ଆରେ ବାମ ଭାଗେ ଯେଉଁ ପୁରୁଷ ଦୁଇ ଭୁଜ ହେଲା। ସଖା, ନିଜେ ଯେତେବେଲେ ଦୁଇ ଭାଗ ହେଲେ, ଡାହାଣ ଭାଗ ଚାରଟା ହାତ ଆର୍ ବାମ ଭାଗ ଦୁଇଟା ହାତ। ଦୁଇଟା ହାତ। ନାରୀ ଯେତେବେଲେ ଉତ୍ପନ୍ନ କରିଥିଲେ, ବାମ ଭାଗ ଦୁଇଟା ହାତ, ଡାହାଣ ହାତ ଚାରଟା ହାତ। ବେଶ, ବେଶ। ଲକ୍ଷ୍ମୀ ଆର୍ ରାଧା। ହଁ। ନିଜେ ଯେତେବେଲେ ଚାରଟା ହାତ ଆର୍ ଦୁଇଟା ହାତ ହେଲେ, ବେଶ, ବେଶ। ଇ ଡାହାଣ ଭାଗରେ ଚାରଟା ହାତ ବିଷ୍ଣୁ ନାଁ ପାଇଲେ। ବିଷ୍ଣୁ ନାଁ ପାଇଲେ। ଆର୍ ବାମ ଭାଗରେ ଦୁଇଟା ହାତ କୃଷ୍ଣ। ମାନେ କୃଷ୍ଣ ନାଁ ପାଇଲେ। ହଁ, ହଁ। ରାଧା ଆର୍ କୃଷ୍ଣ, ହଁ। ଲକ୍ଷ୍ମୀ ଆର୍ ବିଷ୍ଣୁ। ବେଶ, ବେଶ। ସେ ଲକ୍ଷ୍ମୀ ବିଷ୍ଣୁ କେନକେ ଗଲେ? କେନକେ? ଆରେ ଲକ୍ଷ୍ମୀ ସାଙ୍ଗେ ବିଷ୍ଣୁ ବାବୁରେ ଗଲେ ବୈକୁଣ୍ଠପୁର। ଆରେ ରାଧା ସଙ୍ଗେ କୃଷ୍ଣ ହେଲେ ରେ ଯୁଗେ ଯୁଗେ ଅବତାର। ସଖା, ଲକ୍ଷ୍ମୀକେ ଆର୍ ରାଧାକେ ଯେତେବେଲେ ବିଷ୍ଣୁ ଜନ୍ମ କରିଛନ୍, ହଁ। ତାକର ମା ବି ହେଲେ। ହଁ, ତାକର ମା ବି ଆର୍ ତାକର ବୁଆ ବି। ହେଲେ ନିଜେ ଯେତେବେଲେ ଦୁଇ ଭାଗରେ ବିଭକ୍ତ ହେଇକରି ଉତ୍ପନ୍ନ ହେଇଛନ୍, ହଁ। ଯେତେବେଲେ ଲକ୍ଷ୍ମୀର ସାଙ୍ଗେ ବୈକୁଣ୍ଠକେ ଗଲେ ତାକର ପତ୍ନୀ। ହଁ, ହଁ। ରାଧାର ସଙ୍ଗେ କୃଷ୍ଣ ଯେତେବେଲେ ମର୍ତ୍ତ୍ୟରେ ଜନ୍ମ ହେବେ, ତାଙ୍କର ପତ୍ନୀ। ବେଶ, ବେଶ। ସଖା। ହଁ। ତେଣୁ କରି କହିଛେ। କାଁ ବୋଲିଛେ? ଆରେ ନିଜର ନାରୀ ରେ ବାବୁ ଆର୍ ନିଜର ଅର୍ଦ୍ଧାଙ୍ଗିନୀ। ଏ ସ୍ତ୍ରୀ ପୁରୁଷର ଆତ୍ମାକେ ରେ କେହି ଯେ ନେଇ ଚିହ୍ନି। ସଖା, ନିଜ ସ୍ତ୍ରୀ ହିଁ ସ୍ତ୍ରୀ। ବେଶ, ବେଶ। ତେଣୁ କରି କହିଛେ, ନିଜର ପତ୍ନୀ ନିଜର ଅର୍ଦ୍ଧାଙ୍ଗିନୀ। ବେଶ। ଇ କଲି ଯୁଗେ ତ ଚାହଲେ ଚକେଲ ଗଲେ ମଡ଼ା ତୋର ଏନ୍ତା ମାଇକିନା 17 ଗୁଣା ବୁଲୁଛନ୍। ନେ କହୁଛୁ। ଦୁଇ ଫାଇଲ ପିଇକରି ପଲେଇ ଆଇଲେ। ହଁ। ହେ ଦେ ଆସଲା ନ। ହଁ। ଯେତେ ପିଇ ବଲେ ନେଇ ମାନବାର। ପଲାତି କାଁ ଛାଡ଼ି କରି ତାକେ ପିଲା ଗୁଟେକେ ଧରି କରି ବି ବୁଲୁଛନ୍ କଲି ଯୁଗେ। ଇ ବୁଆ, ଏଟା କା ବଡ଼ କଥା ନା ହୋ? ହରେ ବେଟା, ତୁଇ ତ କହି ପାରବୁ ଚାହଲେ ଚକେଲେ ଗଲେ ମଡ଼ା ବୋଲି। ହଁ। ଆର୍ ସେ କାଁ ହେଲା, ଇ ନି କହି ପାରେ। କେନ୍ଟା? ଏ ତ ଜଲଦି ହେ ନା? ସଖା। ମାନେ ଜଲଦି ହେବା। ସେଥିର୍ ଲାଗି, ହଁ। ରାଧା କୃଷ୍ଣ ଏମାନେ ଯୁଗେ ଯୁଗେ ଅବତାର ହେଲେ। ହଁ, ହଁ। ଯେ ଯେତେବେଲେ ରାଧା କୃଷ୍ଣ ଯୁଗେ ଯୁଗେ ଅବତାର ହେଇଛନ୍, ବେଶ, ବେଶ। ଯେ ଆର୍ ଥରେ ସୃଷ୍ଟିକେ ଗଢ଼ି ଦେମା। ହଁ। କେନ୍ତା ହେଇଛେ? ହଁ। ଆରେ ଯେତେବେଲେ ଏ ପୃଥିବୀରେ ସର୍ବଶୂନ୍ୟ ହୋଇଥିଲା, ଏ ଶୂନ୍ୟ ବ୍ରହ୍ମ ସେହି କାଳରେ କଳ୍ପନା ଯେ କରିଲା। ସଖା, ଶୂନ୍ୟ ପରମ ବ୍ରହ୍ମ ଯେତେବେଲେ କଳ୍ପନା କରିଦେଲେ, ହଁ। ଗୁଟେ ନାରୀଟେ ଉତ୍ପନ୍ନ ହେଇଗଲା। ବେଶ, ବେଶ। ସେ ନାରୀର ନାଁ କାଳ ରାଧା। କାଳ ରାଧା। ସେ କାଳ ରାଧା କେନ୍ତା କଲା? ହଁ। ଆରେ ସେ କାଳ ରାଧାର ସଙ୍ଗେ ପ୍ରଭୁ ବିଶ୍ରାମ କଲେ। ତାର ସାଙ୍ଗେ ନାରାୟଣରେ ବିଶ୍ରାମ କରିଲେ। ତାଙ୍କର ସାଙ୍ଗେ ନାରାୟଣ ବିଶ୍ରାମ। ଶୂନ୍ୟ ପରମ ବ୍ରହ୍ମ ଯେତେବେଲେ କଳ୍ପନା କରିଦେଲେ, ହଁ। କାଳ ରାଧା ଜନ୍ମ ହେଲା। ଜନ୍ମ ହେଲା। ସେ କାଳ ରାଧାକେ, ହଁ। ନିଜର ଝିଅର ସାଙ୍ଗେ ହରଣ କରିଦେଲେ। ନିଜର ଝିଅର ସାଙ୍ଗେ? କାଳ ରାଧାକେ, ହଁ, ନିଦା ବିଷ୍ଣୁ ତାଙ୍କର ମନ ଯେତେବେଲେ ବିଚଳିତ ହେଇଗଲା, ହଁ, ହରଣ କରିଦେଲେ। ବ୍ରହ୍ମ ଖଇଲେ। ହଁ। ସ୍ଖଳିତ ଯେତେବେଲେ ହେଇଗଲା, ସେ ବ୍ରହ୍ମକେ ଭକ୍ଷଣ କରିଦେଲେ। ରାଧା। ରାଧା। ହଁ। ଯେତେବେଲେ ବ୍ରହ୍ମକେ ଭକ୍ଷଣ କରିଦେଇଛନ୍, କେନ୍ତା ହେଇଛେ? ଆରେ କାଳ ରାଧାର ଗର୍ଭୁ ବାବୁରେ ଦୁଇଟା ହେଲେ ଜନମ। ଗୁଟେ ପୁଅଟେ ଆର୍ ଗୁଟେ ଝିଅଟେ ଜନମ ହେଲେ। ଆବାଜ ରେ ଉଠି। ଆଜ୍ଞା, ରାଧା କୃଷ୍ଣ ବୋଲି କରି ତାହାର ଯେ ନାମ। ରାଧା କୃଷ୍ଣ ବୋଲି ଆଜ୍ଞା ତାଙ୍କରି ଯେ ନାମ। ସଖା, ସେ ରାଧା କୃଷ୍ଣ ଯେତେବେଲେ ଯୁଗେ ଯୁଗେ ଅବତାର ହେଉଛନ୍, ଆଜ୍ଞା କହିଥିଲେ, ହଁ, ଯେ ରାଧା କୃଷ୍ଣ ତ ଭାଇ ଭଉଣୀ। ମାଇ ଭଞ୍ଜା। ଏମାନେ ମାଇ ଭଞ୍ଜା ଫେର୍ କେନ୍ତା କର ହେଲେ? ନାଇଁ, ଏମାନେ ତ ମାଇ ଭଞ୍ଜା, ଭାଇ ବହେନ କେନ୍ତା କରି ହେଲେ? ସଖା। କେନ୍ତା କରି ହେଲେ? ହରେ, ସେ କାଳ ରାଧାର ଗର୍ଭୁ ଯେତେବେଲେ ରାଧା କୃଷ୍ଣ ଜନ୍ମ ହେଇଛନ୍, ହଁ, ସେମାନେ ଭାଇ ଆର୍ ଭଉଣୀ ନାଇଁ ହନ୍। ହଁ, ହେବେ ନି। ସେ ଭାଇ ଭଉଣୀ କେନ୍ତା କରି ମାଇ ଭଞ୍ଜା ହେଲେ? ଫେର୍ କେନ୍ତା କରି ମାହାଜି ମୁନୁଷ ହେଲେ? ସଖା। ହଁ। ଏଇଟା କଲି ଯୁଗର କଥା ରେ। ଏଇଟା ପୁରାଣର କଥା ରେ, ମନ ଦେଇ କରି ଶୁନୁଥା। ଶୁନୁଥା, କୁଟ ସମ୍ବଲପୁରୀ କୁଟ ନା ହେଲେ କୁଡ଼େରେ ରହେବୁ। ସଖା, ଏଇଟା ସମ୍ବଲପୁରୀ ଗାମି, ମତେ 2 ଲାଖ ଧରେଇ ଦେଲେ ବି ସମ୍ବଲପୁରୀ ନି ଗାଏ। ସଖା, ସେ ରାଧା କୃଷ୍ଣ ଯେତେବେଲେ ଯୁଗେ ଯୁଗେ ଅବତାର ହେଉଛନ୍, ସେ ରାଧା ଲକ୍ଷ୍ମୀ ଅଂଶେ ଜନ୍ମ ହେଲେ। ସେ ରାଧା ସୀତା ହେଇକରି ଜନ୍ମ ହେଇଛନ୍। ସେ ରାଧା ରୁଙ୍କୁଣୀ ହେଇକରି ଜନ୍ମ ହେଲେ। ସେ ରାଧା ବିଷ୍ଣୁପ୍ରିୟା ହେଇକରି ଜନ୍ମ ହେଲେ। ଯେତେବେଲେ ଏମାନେ ଦୁଇ ଜଣ ଜନ୍ମ ହେଇଛନ୍ ଯୁଗେ ଯୁଗେ, ସୀତା ଦେବୀର କଥା ଆସିଗଲା। ଯେତେବେଲେ ରାବଣକେ ମାରିକରି ସୀତାକେ ରାମଚନ୍ଦ୍ର ଆସୁଥିଲେ ଧରିକରି, ବାଟରେ ବଣଭୋଜିଟେ କଲେ। ବେଶ, ବେଶ। ଯେତେବେଲେ ବଣଭୋଜି କରିଦେଲେ, ମା ସୀତା ରାନ୍ଧିକରି ଖାବାକେ ରାମଚନ୍ଦ୍ରକେ ଦଉଛନ୍, ଏନ୍ତା ପନତରେ ଧୁକୁଛନ୍। ଧୁକୁଛନ୍, ବାକୁ। ହା ଲାଗୁଥିବା ନି କାଁ? ଅକ୍ଷୟ ଶିଳାରେ ବସିଛେ ହନୁମାନ ଆର୍ ଚିନ୍ତା କରୁଛେ। କାଁ ବୋଲୁଛେ? ଇ ତୋର ଲାଗି ଗୋ ମା ସୀତା। ହଁ। କମ୍ ଦୁଃଖ ପାଇଛେ। ସମୁଦ୍ରକେ ଡେନି, ହଁ। ଇ ଲଙ୍କା ପୁଡ଼ାନି, ମୁଇଁ ତୋତେ ଠାପ କନି ବୋଲି ତ ରାମଚନ୍ଦ୍ର ଆନି ପାରଲି। ଆନି ପାରଲି। ତ ରାମଚନ୍ଦ୍ରକେ ଇଛେନ୍ ଧୁକି କରି ଖାଇବାକେ ଦଉଛୁ। ମତେ ଟିକେ ହେଲେ ତାର ହାବା ଟିକେ ବାଜତା ବୋଲୁଥିବା। ମତେ ଯଦି ଏନ୍ତା ଟିକେ ଦେତୁ ମୁଇଁ ମୁକ୍ତି ହେଇଯାତି ଗୋ ମା ବୋଇଲି। ମୁଇଁ ବି ଟିକେ, ମତେ ଟିକେ ଏନ୍ତା ଦେତୁ ବୋଇଲେ ମୁତ୍ରି ହେଇଯାତି। ରାମଚନ୍ଦ୍ର ଭଗବାନ ସେ କଥା ଜାନିଗଲେ। ହଁ। ଆର୍ କହେଲେ ରେ ହନୁମାନ। ହଁ। ଆରେ ଦ୍ୱାପର ଯୁଗରେ ଏ ଦ୍ୱାପର ଯୁଗରେ ତୁଇ ରେ ଚନ୍ଦ୍ରସେନା ରୂପ ହେବୁ। ଛାଡ଼ ଯାଉ ଗୁଲା ଗୁଲା। ଏ ଇ ସୀତା ରାଧା ହେବେ ରେ, ତାହାକେ ବିବାହ ହେବୁ। ସୀତା ଫେର୍ ରାଧା ହେବା। ଇ ସୀତାକେ ରାଧା ଯେତେବେଲେ ହେବେ, ତୁଇ ବିହା ହେବୁ। ତୁଇ ଗୁଟେ ଅଇଁଠା ଖାଉଟେ ବୋ। କେନ୍ତା? କେନ୍ତା? କେନ୍ତା ମୁଇଁ ଅଇଁଠା ଖାଇଲି? ଛନେ ଗଲା ଏଥର ଦୂତୀକେ ଡାକବୁ ଆର୍ ମୋର୍ ରାଧାକେ ଆନିଦେଲେ ଯାଇକରି ବୋଲବୁ, ଚନ୍ଦ୍ରସେନାକେ ସେ ବିହା ହେଲାନ। ନା ରେ ବୁଢ଼ା, ଯେ ଚନ୍ଦ୍ରସେନାର ଗୁଣ ଜାନିଛୁ ତୁଇ? କାଁ ହେଲା ନି ଜାନି? ଚୁଛାଟା ହେଟା। କାଁ ହେଲା? ଏଡ଼େ ଏଡ଼େ ଗାଁ ବଲ ଚରଉଛେ। ଏ ଗାଁ ବଲ ଚରାଲେ କାଁ କରସି? ତାର ଚରେଇ ଚରେଇ ଦିନ ଯାଉଛେ। ଆର୍ ସେ କାଁ କରବା, ଖାଉଛେ, ପିଉଛେ, ଶୁଉଛେ, ଗାଁ ବଲ ଚରଉଛେ। ସଖା, ହଁ। ହନୁମାନ ଯେତେବେଲେ କଳ୍ପନା କରିଦେଇଛେ, ତାହାକେ ଯେତେବେଲେ ଅଭିଶାପ ଦେଇଛନ୍ ଚନ୍ଦ୍ରସେନା, ଅଧା ଅଂଶ କଳା ଆଣିକରି ଚନ୍ଦ୍ରସେନା ରୂପରେ ଜନ୍ମ ହେଇଛନ୍। ଇଟା ହନୁମାନର ଅଧା ଅଂଶ। ହଁ, ହଁ। ହଁ, ତାର କଳା। ବେଶ, ବେଶ। ତାର କଳାରୁ ଚନ୍ଦ୍ରସେନା ଜନ୍ମ ହେଇଛନ୍। ନାଇଁ ତ ହନୁମାନ ଜିଇଁଛେ ଆର୍ ଚନ୍ଦ୍ରସେନା କେନ୍ତା କରି ଜନ୍ମ ହେବା? କେନ୍ତା କରି ଜନ୍ମ ହେବା? ସଖା, ହଁ, ହଁ। ତାର ଅଧା କଳାରେ ଯେତେବେଲେ ଗଢ଼ା ହେଇଛେ ଚନ୍ଦ୍ରସେନା, ହଁ, ହଁ। ଚନ୍ଦ୍ରସେନାର ନାଁ ଅଭିମନ୍ୟୁ। ବେଶ, ବେଶ। ତାର ନାଁ ଆଜ୍ଞା ଅଭିମନ୍ୟୁ। ଯେ ନପୁଂସକ ଲୋକମାନକେ ଚନ୍ଦ୍ରସେନା କୁହାହେସି। ହଁ। ନପୁଂସକ, ଯେ ନପୁଂସକ ଅଂଶେ ଜନ୍ମ ହେସି, ତାହାକେ ଚନ୍ଦ୍ରସେନା କୁହାହେସି। ମତେ କେନ୍ତା ଚନ୍ଦ୍ରସେନା ନାଇଁ ବୋଲବୁ? ତତେ ରଙ୍ଗ ବୋଇଲେ ଆର୍ ଚନ୍ଦ୍ରସେନା କାଁ କର ବୋଲତି? ଖାଲି ମେଛା ଟିକେ ଭଗବାନ କରିଦେଲା ମୋ। ସଖା, ଇ ସମୟରେ କେନ୍ତା ହେଇଛେ? କେନ୍ତା ହେଇଛେ? ସେ ଚନ୍ଦ୍ରସେନାକେ ଅଭିଶାପରେ ଯେତେବେଲେ ନପୁଂସକ ହେଇଛେ, ହଁ। ବିଭା ଯେତେବେଲେ ରାଧା ହେଇଛନ୍, ହଁ। ଯେ ମାନ୍ୟରେ କୃଷ୍ଣଙ୍କର ମାମୁଁ ଲାଗୁଛେ। ବେଶ, ବେଶ, ଚନ୍ଦ୍ରସେନା। ଚନ୍ଦ୍ରସେନା। ହଁ, ହଁ। ସେଥିର୍ ଲାଗି ରେ ହନୁମାନ, ହଁ। ଆରେ ତୁଇ ବିଭା ହେବୁ ବାବୁରେ ଦ୍ୱାପର ଯୁଗରେ। ମୁଇଁ ଗୁପ୍ତ ବାସ କରିବି ରେ ସେ ବୃନ୍ଦାବନରେ। ତୁଇ ଯେତେବେଲେ କଳ୍ପନା କରିଦେଲୁ ମତେ ବି ସୀତା ଯଦି ଧୁକି ଟିକେ ଦେତା, ଖାଇବାକେ ଦେତା ବୋଲି। ହଁ, ହଁ। ତୁଇ ନପୁଂସକ ହେଇକରି ଜନ୍ମ ହେବୁ। ବେଶ। ଆରେ ସୀତା ରାଧା ହେବେ ଯେ ତୁଇ ବିହା ହେବୁ। କିଛି ଲାଭ ନାଇଁ ହେଲା। ସଖା, ତୁମେ ଯେତେବେଲେ ମୋର୍ ମାମୁଁ ମାଇଁ ହେବ, ହଁ। ମୁଇଁ ସଦା ସର୍ବଦା ରାଧାର ସଙ୍ଗେ ବିହାର କରମି। ହଁ। ତୁଇ ଖାଲି ଦେଖୁଥିବୁ ଗଛରେ ଥାଇକରି ବଏଲି। ବେଶ, ବେଶ। ସଖା, ହଁ। ବାବୁରେ ବିଶ୍ୱାସ ଥିଲେ ଦେଖ ହରିବଂଶ ଗ୍ରନ୍ଥ। ଆର୍ ହରିବଂଶ ଗ୍ରନ୍ଥର କଥା ଇଟା ନାଲର ରଚିତ। ହରି ଜୟ ପରମ ବ୍ରହ୍ମ ନିରଞ୍ଜନ, ପ୍ରଳୟରେ ବଟ ଫୁଟେ ଆଶ୍ରମ। ସହସ୍ରେ ବର୍ଷ ପର୍ଯ୍ୟନ୍ତ ଗଳ ନିଦ୍ରା। ସହସ୍ରେ ବର୍ଷ ପର୍ଯ୍ୟନ୍ତ ଗଳ ନିଦ୍ରା। ନିଦ୍ରାରୁ ଉଠି କଲ ମେଦ ମେଦା ଯେ ମଧୁ କୈଟଭ ନାଶ। ମଧୁ ଦୈତ୍ୟ ମାରି ପୃଥିବୀକେ ଗଢ଼ି ଦୀନବନ୍ଧୁ, ଦୀନବନ୍ଧୁ। ଯୁଗେ ଯୁଗେ ଅବତାର ଘେଲ ଦୀନବନ୍ଧୁ ହେ। ହରି ଏ ବରାହ କଳ୍ପେ ସୁବାହୁ ଦ୍ୱାପରେ ଜନ୍ମ ହେଲା ଦେବକୀର ଗର୍ଭରେ। ଏ ଅଷ୍ଟ ପାଟ ବଂଶୀ ବିବାହ ହୋଇଲ। ଏ ଅଷ୍ଟ ପାଟ ବଂଶୀ ବିବାହ ହୋଇଲ। 16 17 ନାରୀ ରମଣ କଲ ଯେ ବୃନ୍ଦାବନେ ବଂଶୀ। ଆରେ ବଂଶୀକେ ବଜାଇ ରାଧା ମନ ମୋହି ଦୀନବନ୍ଧୁ, ଦୀନବନ୍ଧୁ। ଚାଣ୍ଡାଳ ବଲେ ରାସ ତିଲ କରି ଦୀନବନ୍ଧୁ ରେ। ସଖା, ଆଜି କେଡ଼େ ବଡ଼ ସୌଭାଗ୍ୟର ଦିନ। ବେଶ, ବେଶ। ଆଜି ଆମେ ଏହି ମୋରାଲ ଗ୍ରାମରେ ପହଞ୍ଚି ପଡ଼ିଛୁ। ପହଞ୍ଚି ପଡ଼ିଛୁ। କାହିଁକି? କାହିଁକି? ଏହି ଗ୍ରାମ ଆଜି ଗୋଟେ ତୀର୍ଥ। ହଁ, ହଁ। ଏହି ତୀର୍ଥରେ ଯେ ସ୍ନାନ କରିପାରବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ଯିବା, ଯିବା। ଏହି ଗ୍ରାମ ଆଜି କାହିଁକି ଗୋଟେ ତୀର୍ଥ? କାହିଁକି? ସଖା, ଯିଏ କି ବ୍ରହ୍ମାଙ୍କର ନାଭି କମଳରେ ଜନ୍ମ ଗ୍ରହଣ କରିଛନ୍ତି। ବେଶ, ବେଶ। ସେ ପ୍ରଭୁ ବିଶ୍ୱକର୍ମା, ହଁ, ହଁ। ଏହି ଗ୍ରାମରେ ଉପସ୍ଥିତ ହେଇଛନ୍ତି। ଉପସ୍ଥିତ ହେଇଛନ୍ତି। ସେଇ ବିଶ୍ୱକର୍ମା ଏହି ଗ୍ରାମବାସୀଙ୍କର ମଙ୍ଗଳ କରନ୍ତୁ ବଲାନ ଏକବାର। ହରି ବୋଲ। ଏହି ଗ୍ରାମବାସୀଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବଲାନ ଏକବାର। ହରି ବୋଲ। ଏହି ଗ୍ରାମରେ ଧନରତ୍ନ ପରିପୂର୍ଣ୍ଣ ହଉ ବଲାନ ଏକବାର। ହରି ବୋଲ। ଯେତେ ମୋର ମା ମାଉସୀ ଅଛନ୍ତି, ଲାଖ କାଞ୍ଚ ବଜ୍ର ହେଇଥାଉ ବଲାନ ଏକବାର। ହରି ବୋଲ। ଯେତେ ବାଳକ ବାଳିକା ଅଛନ୍ତି, ପାଠ ଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲାନ ଏକବାର। ହରି ବୋଲ। ହେଲେ ଆଜି ସର୍ବପ୍ରଥମରେ କାହାକେ ଡାକମା? ମତେ। ତୁଇ କାଁ କରବୁ? ଢୋଲ ମାନ୍ଦଲ ବଜାବି। ସଖା, ହଁ। ଇ ଗୃହ ଚକ୍ରେ ଗଣେଶ୍ୱର। ମତେ ହେ ତ ଖରାପ ଜାଗାରେ ରଖବାର ଲାଗି ତତେ ଜାଗା ମିଲଲା। କେନ୍ତା ସେ ମତେ ଡାକ ବୋଲୁଛୁ? ହଁ, ଡାକଲେ ଭଲ ଜାଗାରେ ଗୁଟେ ରଖିଦେ ତୁ ବୋଲେ। ଇ ଲିଙ୍ଗ ଚକ୍ରେ କାମେଶ୍ୱର, ହଁ, ହଁ। ନାଭି ଚକ୍ରେ ବ୍ରହ୍ମା, ହୃଦୟ ଚକ୍ରେ ଜଗନ୍ନାଥ। କଣ୍ଠ ଚକ୍ରେ ସଦାଶିବ, ଇ ଲଲାଟରେ ନିରାକାର। ତାଙ୍କର ଉପରେ ଜଣେ ଅଛେ। କିଏ ଅଛେ? ଇ ଲଲାଟ ଉପରେ ଅଛି ଅଲେଖପୁର। ଅଖଣ୍ଡିତ ପୂର୍ଣ୍ଣ ବ୍ରହ୍ମ ବୀଜ ସେଠାର। क्या बात! ସେ ଗୁରୁଦେବ ସ୍ୱାମୀ ଅଣଶେଷ ମହିମା। ଆହା। ମୁଁ କିସ ସମରଥ ବର୍ଣ୍ଣିବାକୁ ଉପମା। ଉପମା। 21 ପୁରେ ଯାର କେ ଜାଣେ ଗୁଣ ସୀମା। ଗୁଣ ସୀମା। ଅବର୍ଣ୍ଣା ଅଣାକ୍ଷର ଅନାମିକ ରେଠଣା। ହଁ, ହଁ। ଗଣେ ଭୀମରକ୍ଷିତ କି ରୂପକୁ ବର୍ଣ୍ଣିମା। ରୂପକୁ ବର୍ଣ୍ଣିମା। ସେ ଯେ ମହାଶୂନ୍ୟ ପୁରୁଷ ଅନାଦି। ହଁ, ହଁ। ସଖା, ସେ ପ୍ରଭୁକେ ପାଇବାର ଲାଗି ଭକ୍ତି ଏବଂ ବିଶ୍ୱାସ ଦରକାର। କେନ୍ତା କରି ଭକ୍ତି କରାହେବା? କେନ୍ତା କରି? ଇ ନଡ଼ିଆ ଗୁଟେ ଧରିକରି ଶିବ ମନ୍ଦିରରେ ପିଟି ଦେଲେ ଖାଇଦେଲେ ପରେ ବୋଲେ ନାଇଁ ଶୁନେ। ନାଇଁ ଶୁନେ। କେନ୍ତା କଲେ? କେନ୍ତା କଲେ? ଇ ମନ ପବନକୁ ଏକତ୍ର କରି ଜୀବକୁ ପରମ ପାଶେ ଆବୋରି ଯେ ଆସନ ଭିଡ଼ି ବସିଲେ। ୟେସ୍, ନାରାୟଣ ତପେ ତ୍ରିଭୁବନ କମ୍ପେ, ନାରାୟଣ ଦାତା ଜାଣି ଯୋଗ ବଳେ। ମୁଡ଼ିଆ ମାରୁଥିଲେ ହଜାରେ। ମୁଡ଼ିଆରେ ନାଇଁ ନ ମଜାରେ। ସୁରେଶ ମୁଡ଼ିଆରେ ନାଇଁ ନ ମଜାରେ। ହଁ। ଯେନ୍ ଠାନ୍କେ ଗଲେ ସେଟା ଟିକେ ବାଜୁଛେ। ହଁ, ସୁର ସୁର। ଅଲଗାଟା ବନ୍ଦ ହେଇଯାଉଛେ। ହଁ, ହଁ। ସଖା, ହଁ। ସେଥିଲାଗି ସେ ପ୍ରଭୁକେ ଆଜି ଆମେ ଡାକ ଦେମା। ବେଶ, ବେଶ। ଏ ପରମ ବ୍ରହ୍ମ ସ୍ୱାମୀ ନିରଞ୍ଜନ। ହେ ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ହେ ପରମ ବ୍ରହ୍ମ ସ୍ୱାମୀ ନିରଞ୍ଜନ। ଏ ତୁମେ ସ୍ୱପ୍ନା କୋଟି ଜୀବଙ୍କର ସର୍ବଘଟରେ ବିଶ୍ରାମ। ଏ ତୁମେ ସ୍ୱପ୍ନା କୋଟି ଜୀବଙ୍କର ସର୍ବଘଟରେ ବିଶ୍ରାମ। କିଏ ରେ? ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ଯେତେବେଳେ ଆଦି କଳ୍ପର ମହାପ୍ରଳୟ ହେଲା, ଇ ସ୍ୱର୍ଗ ମର୍ତ୍ତ୍ୟ ପାତାଳ, ଇ ରସାତଳ ପର୍ଯ୍ୟନ୍ତ କୀଟ ପତଙ୍ଗ ସହିତ ମରିଗଲେ। ମରିଗଲେ। ଇ ସମୟରେ ନିଦା ବିଷ୍ଣୁ କେନ୍ତା କଲେ? କେନ୍ତା କଲେ? ହେ ପ୍ରଭୁ, ଏ ସଚରାଚର ପୃଥିବୀ ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ସ୍ୱପ୍ନା କୋଟି ଜୀବ ପ୍ରତି ରଖିଥାଉ ତୁମର ଧ୍ୟାନ। ଏଇ ସ୍ୱପ୍ନା କୋଟି ଜୀବ ଠାରେ ରଖିଥାଉ ତୁମର ଧ୍ୟାନ। ସ୍ୱାମୀ ନିରଞ୍ଜନ। ସେ ପ୍ରଭୁ କେନେ ଅଛନ୍? କେନେ? ଆରେ ମହାଶୂନ୍ୟ, ଶୂନ୍ୟ ବାଟ। ଇ ଅରୂପ ବର୍ଣ୍ଣ ଭେଟ, ଅରୂପ ବର୍ଣ୍ଣ ଭେଟ। ଆରେ ପିଣ୍ଡକେ ରକ୍ଷା କର, ଏ ବ୍ରହ୍ମାଣ୍ଡ ରକ୍ଷା କର। ଆରେ ପୃଥିବୀ ରକ୍ଷା କର, ଚଣ୍ଡାଳ ପାଶ ଶରଣ। ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ସତ୍ୟ ଯୁଗରେ ଯେତେବେଳେ ମହିଷାସୁର ଜନ୍ମ ହେଲା, ସେ ମହିଷାସୁରର କବଳରେ ସ୍ୱର୍ଗର ଦେବତାମାନେ ରହି ନି ପାରିଲେ। ରହି ନି ପାରିଲେ। ଯାଇକରି ନିଦା ବିଷ୍ଣୁକେ ତବ କରୁଛନ୍। ହଁ, ହଁ। ହେ ପ୍ରଭୁ, ହଁ। ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆରେ ମହିଷାସୁରକେ ଯଦି ନାଇଁ ମାରବ, ବେଶ, ବେଶ। ପୃଥିବୀକେ ଧ୍ୱଂସ କରିଦେବ। ହଁ, ହଁ, ହଁ। ଇ ସମୟରେ ବ୍ରହ୍ମା, ବିଷ୍ଣୁ, ଶିବ ଗୁଟେ ଯଜ୍ଞ କଲେ। ଯଜ୍ଞ କରୁଛନ୍। ସେ ଯଜ୍ଞରୁ ଦୁର୍ଗା ଦେବୀ ଆବିର୍ଭାବ ହେଲେ। क्या बात! ସେ ଦୁର୍ଗା ଦେବୀ କାହାକେ ଧରିକରି ଯୁଦ୍ଧ କରି ଯିବେ? କାହାକେ? ନିଜର କଳ୍ପନାରୁ 64 କୋଟି ଯୋଗିନୀ, ହଁ। 9 କୋଟି କାନ୍ତାୟନୀ, ହଁ। ଚଣ୍ଡୀ ଚାମୁଣ୍ଡା ଜନ୍ମ କରିଦେଲେ। 33 କୋଟି ଦେବତା ଜନ୍ମ କଲେ। ସଖା, ହଁ। ଯେତେବେଳେ ମହିଷାସୁରକେ ଦୁର୍ଗା ମାତା ମାରି ଯାଇଛନ୍, ହଁ, ହଁ। ମହିଷାସୁର ମହାପ୍ରତାପୀ ବୀର, ବେଶ। ଗୁଟେ ନିଶ୍ୱାସ ମାରିଦେଲା। ଆଞ୍ଚା, ହଁ। ସେ ନିଶ୍ୱାସଘାତରେ ଯେତେ ଚଣ୍ଡୀ ଚାମୁଣ୍ଡା ଦେବା ଦେବୀ ସମସ୍ତେ ଉଡ଼ିଗଲେ। ଉଡ଼ିଗଲେ। ସଖା, ହଁ। ଇ ଧରା ପୃଷ୍ଠରେ କେନ୍ ଗାଁରେ ମେଟାକାନୀ, କେନ୍ ଠାକରାନୀ, କେନ୍ ଠାନେ ତାରିଣୀ, କେନେ ପିତାବଲି, କେନେ ସମଲେଶ୍ୱରୀ, କେନେ ମାଉଲି। ବିଭିନ୍ନ ଗ୍ରାମରେ ବିଭିନ୍ନ ନାଁରେ ପୂଜା ପାଇଲେ। ହଁ, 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 ହଁ। ଇ ମୋରାଲ ଗ୍ରାମରେ ବି ଗୁଟେ ଇଷ୍ଟ ଦେବତା ନାଁରେ ପୂଜା ପାଉଥିବେ। ବାଧ୍ୟ। ସେ ଦେବୀକେ ଆଜି ଆମେ ଡାକ ଦେମା। ଡାକମା। ଆମେ ତ ନାଁ ନାଇଁ ଜାନବାର, କାଁ ବୋଲି କରି ଡାକମା? ମା ବୋଲି ଡାକମା। ସଖା। ହଁ, ହଁ। ଆଗୋ ଗ୍ରାମର ଦେବତୀକେ ମୁଇଁ ଗୁହାରି କରୁଛେଁ। ତୋର ନାଁ ନାଇଁ ଜାନି ମୁଇଁ ଡାକ ଦେଉଛେଁ। ସଖା, ମା ତୋର ନାଁ ଜାନି ନାଇଁ ମୁଇଁ ଡାକ ଦେଉଛେଁ। ତୁଇ ଶୁନ୍ ଗୋ ମୋର ଗୁହାରି, ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ। ସଖା, ଇ ଗ୍ରାମର ଦେବାଦେବୀ ଆମର ପାସ୍କେ ଆସବେ କି ନାଇଁ? ବାଧ୍ୟ ଆଇବେ। ଯଦି ପାସ୍କେ ନାଇଁ ଆସଲେ ଆମର ଡାକ ଟିକେ ହେଲେ ଶୁନବେ। କାଁ ବଏଲୁ? କେନ୍ତା କରି ଶୁନବେ ଜାନଛୁ କାଁ? କେନ୍ତା କରି? ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ। ଇ ଗମ୍ଭୀରାରୁ ଆ ମା ବାହାରି। ଏ କେତେ ପିଟି ମାରି ହେଉଛେଁ ମାଗୋ। ଇ ତୋର ଗୁଢ଼ିରୁ ଆଗୋ ବାହାରି। ଜାତା କାଛିଡ଼ି। ଦେବତୀକେ ଶରଣ ପଶୁଛେଁ। ଗ୍ରାମର ଦେବତୀକେ ଶରଣ ପଶୁଛେଁ। ମାଗୋ ଆଦି ଶକ୍ତି ମାହେଶ୍ୱରୀ, ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ। ଆର୍ ଟିକେ ସାଉଣ୍ଡ ଦେ, ମରିଯିମୁ ନା। ମରିଯିମୁ ନା ହେଲେ, ସାଉଣ୍ଡ ଦେ, ନା ହେଲେ ତୁଇ ମରିଯିବୁ। ରଡ଼ି ରଡ଼ି ତୁଇ ମର। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଗମ୍ଭୀରାରୁ ଆଗୋ ବାହାରି, ଗମ୍ଭୀରାରୁ ଆ ମା ବାହାରି। ସଖା, ଇ ଦଶହରା ମାସେ ମା ମଙ୍ଗଳବାରେ ପୂଜା ପାଉଅଛୁ ତୁଇ ଘରେ ଘରେ। ଇ ଆଶ୍ଵିନ ମାସେ ମା ନିଶା ରାତିରେ ଆର୍ ପୂଜା ପାଉଅଛୁ ତୁଇ ଘରେ ଘରେ। ତୁଇ ଆଦି ଶକ୍ତି ରେ ଗୌରୀ, ତୁଇ ଆଦି ଶକ୍ତି ମାହେଶ୍ୱରୀ ଗୋ। ସଖା, ଇ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଗମ୍ଭୀରାରୁ ଆଗୋ ବାହାରି, ଗମ୍ଭୀରାରୁ ଆ ମା ବାହାରି। ସେ ମୋର୍ ମା କେନୁ ଉତ୍ପନ୍ନ ହେଇଛନ୍? କେନେ? ଆଗୋ ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମା ତୁଇ ଆଦି ମାତ। ଓ ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମାଗୋ ତୁଇ ଆଦି। ଆଜି ଆମେ କାଣା ପାଏମା ଯେ କାଣା ଦେମା? ହଁ, ହଁ। ଇ ତୋର୍ ପାଦ ତଲେ ତଲେ କରେ ଗୁହାରି ଗୋ। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମା ଗୋ। ଗମ୍ଭୀରା ରୁଆ ଗୋ ବାବା, ଗମ୍ଭୀରା ରୁଆ ମା ବାହାରି। ସଖା, ଇ ସୁବାହୁ ଦ୍ୱାପର ଯୁଗରେ ଯେତେବେଳେ କଂସ ଜନ୍ମ ହେଲା, ସେ କଂସର ଭାରରେ ସ୍ୱର୍ଗରେ ଦେବତାମାନେ ରହି ନାଇଁ ପାରଲେ। ରହି ନାଇଁ ପାରଲେ। ଇ ଧରିତ୍ରୀ ମାତା ଯେତେବେଳେ ସହି ନାଇଁ ପାରଲା, ହଁ, ହଁ, ଯାଇକରି ନିଦା ବିଷ୍ଣୁକେ କହୁଛେ। ବେଶ, ବେଶ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ କଂସକେ ଯଦି ନାଇଁ ମାରବ, ହଁ, ମୁଇଁ ଇ ପୃଥିବୀକେ ଛାଡ଼ିଦେମି। ଛାଡ଼ିଦେମି ବୋଇଲେ? ସଖା, ହଁ, ହଁ। ଇ ସମୟରେ ବିଷ୍ଣୁ ଆସିକରି କହୁଛନ୍ ଦେବକୀକେ, ଗୋ ମା, ହଁ, ହଁ। ତୋର କୋଳରେ ମତେ ସ୍ଥାନ ଦେ, ଆର୍ ମୁଇଁ ନିଶ୍ଚୟ କଂସକେ ମାରମି। ମାରମି ବୋଲୁଛନ୍। ଦେବକୀ କାଁ ବୋଲୁଛନ୍? କାଁ ବୋଲୁଛେ? ସ୍ୱପ୍ନ ଦର୍ଶନରେ ଦେବକୀ କହୁଛନ୍, ହଁ, ହଁ। ମୁଇଁ ଛଅଟା ପୁତ୍ର ହରାଇଲି। ଓହୋ! ମୁଇଁ ତ ହାତ ଗୁଡ଼ା ଧରି ରହିଲି। क्या बात! ଇ ଛଅ ଛଅଟା ପୁତ୍ର ଯେତେବେଳେ ଜନ୍ମ ହେଇଛେ, ହଁ। କଂସ ନେଇକରି ଯେତେବେଳେ ମାରି ଦେଇଛେ, ହଁ। ମୁଇଁ ଚୁଛା ତାକେ ହାତ ଗୋଡ଼ ଧରିକରି ଅଛେ। ଅଛେ ରେ ବୁଆ। ଆର୍ ତୁଇ ଜନମ ହେବୁ, ଆର୍ ମୋର୍ କୁଳୁ କଂସ ନେଇକରି ତତେ ମାରବା। ମାରବା, ଆର୍ ମୁଇଁ ସେ ଗର୍ଭ କଷ୍ଟ ବି ଆର୍ ସହି ନାଇଁ ପାରେ ବୋଲୁଛନ୍। ତତେ ଇ 10 ମାସ ପର୍ଯ୍ୟନ୍ତ ଗର୍ଭେ ଧରିକରି ମୋର୍ ଗର୍ଭ କଷ୍ଟ ହେତ୍କି ଦୁଃଖେ ଜନମ କରମି, ଆର୍ ତତେ କଂସ ନେଇକରି ଯେତେବେଳେ ମାରବା, ମୁଇଁ ତତେ କାଁ କରି ଜନମ କରମି ବୋଲୁଛନ୍। ସଖା, ଇ ସମୟରେ ବିଷ୍ଣୁ ଭଗବାନ କାଁ ବୋଲୁଛନ୍? ସ୍ୱପ୍ନରେ ବିଷ୍ଣୁ ଭଗବାନ କହୁଛନ୍, ଆଗୋ ନିଶ୍ଚେ ତୋର କୁଳେ ଜନ୍ମ ହେବି ଗୋ ମା, ଜନ୍ମ ହେବି। ଆରେ କଂସ ମାମୁକେ ମୁଇଁ ମାରିବି। ମୁଇଁ ତ ପୃଥିବୀ ଉଶାସ କରିବି। ଆରେ ପୃଥିବୀର ଭାରା ଉଶାସିବି। ମୁଇଁ ନିଶ୍ଚେ କଂସକେ ମାରମି। ଆର୍ ଇ ପୃଥିବୀର ଭାରାକେ ଉଶାସ କରିଦେମି ଗୋ ମା। ସଖା, ସେ କୃଷ୍ଣ ଭଗବାନ ଯେତେବେଳେ ଦେବକୀର ଗର୍ଭରେ ଜନ୍ମ ହେଇଛନ୍, ସେ କୃଷ୍ଣ ଭଗବାନ ଯାଇକରି କେନ୍ନା ବଢ଼ିଛନ୍? କେନ୍ତା ହଉଛେ? ସେ କଂସର ଡରେ ବସୁଦେବ ନେଇକରି ଗୋପରେ ଛାଡ଼ିକରି ପଲେଇ। ଯେତେବେଳେ ଗୋପରେ ଛାଡ଼ିକରି ପଲେଇ ଆଇଛେ, ହଁ। ସେ ଗୋପରେ କିଏ ପାଳନ କରିଛେ? ଯଶୋଦା। ଇ ମା ଗୋ ମା, ମୋର ଯଶୋଦା ମା, ଏ କରିଅଛୁ ଯେତେ ଗୁଣ। ଆଚ୍ଛା ରେ କାଲିଆ ରେ ଦିନୁ। ଏ ମା ଗୋ ମା, ଯଶୋଦା ମା, କରିଅଛୁ ଯେତେ ଗୁଣ। ଯୁଗେ ଯୁଗେ ମୁଇଁ ସଖେ ଜନ୍ମ ହେଲେ, ଯୁଗେ ଯୁଗେ ମୁଇଁ ମା ସଖେ ଜନ୍ମ ହେଲେ, ମା ସଖେ ଜନ୍ମ ହେଲେ। ସଖା, କେବଳ ମା ଥରେ ଜନ୍ମ କରବା। ବେଶ, ବେଶ। ଆମେ 100 ଥର ବି ଧରା ପୃଷ୍ଠରେ ଜନ୍ମ ହେଲେ, ହଁ। ମାର ଋଣ କେବେ ସୁଝି ନି ପାରୁ। ସୁଝି ନି ପାରୁ। ମାଗୋ, ସୁଝି ନେଇ ପାରେ ତୋର ଋଣ। ଆଚ୍ଛା। ଏ ମାଗୋ, ସୁଝି ନେଇ ପାରେ ତୋର ଋଣ। ମାଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ମା ଯେତେବେଳେ 10 ମାସ ଗର୍ଭେ ଧରିକି ଆମକେ ଜନ୍ମ କରିଛେ, ହଁ, ହଁ। ଦେଖ ତ କେଡ଼େ ଦୁଃଖେ ଜନମ କରିଛେ, ସେ ମାର ଋଣ କେଭେ ଆମେ ସୁଝି ନି ପାରମା। ସୁଝି ନାଇଁ ପାରୁ। ହେଲେ ଇ କଲି ଯୁଗେ କେନ୍ତା କେନ୍ତା କରି ମାର ଋଣ ସୁଝି ଦଉଛନ୍। ସୁଝି ଦଉଛନ୍ ବାବୁ। ଭୀମ ଭୋଇ ସନ୍ତ କବି ଲେଖି ଦେଇଛେ। ପିଟି ମାରି କରି ହେଲେ ସୁଝେଇ ଦଉଛନ୍। ସଖା, ହଁ। କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ଆରେ ଦେବକୀ ମା ମତେ କଲେ ଜନମ। ମା ଗୋ ଯଶୋଦା ମତେ କଲୁ ପାଲନ ମା, କଲୁ ପାଲନ। ସଖା, ହଁ, ହଁ। ସେ ବୃଦ୍ଧ ବବାର ମନସ୍କାମନା ପୂର୍ଣ୍ଣ ହୋ ବଲାନ ଦେଖବାର। ହରି ବୋଲ। ତାଙ୍କର ପୁତ୍ର ନାତିଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହୋ ବଲାନ ଦେଖବାର। ହରି ବୋଲ। ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନରତ୍ନ ପରିପୂର୍ଣ୍ଣ କରନ୍ତୁ ବଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହୋ ବଲାନ ଦେଖବାର। ହରି ବୋଲ। ସଖା, ଆଗୋ ଦେବକୀ ମା ମତେ କଲେ ଜନମ। ମା ଗୋ ଯଶୋଦା ମତେ କଲୁ ପାଲନ। ସଖା, ମା ଦେବକୀ ଯେତେବେଲେ ଜନମ କରି ଦେଇଛେ, ହଁ, ହଁ। ମା ଯଶୋଦା କେନ୍ତା ଭାବେ ପାଳନ କରିଛେ? କେନ୍ତା ବତରେ? ଆଗୋ ଉଦରେ ଶୁଇ ମତେ ସୁଖରେ ଶୁଆଲୁ। ଉଦରେ ଶୁଇ ମତେ ସୁଖରେ ଶୁଆଲୁ ମା, ସୁଖରେ ଶୁଆଲୁ। ସଖା, ସେ ମୋର୍ ମାକେ, ଇ ମୋର୍ ଯେତେ ବସିଛନ୍ ମୋର୍ ଗର୍ଭଧାରୀ ମା ମାନକେ, ମା ଗୋ ଧନ୍ୟ ଧନ୍ୟ ତୋର ଜୀବନ। ଏ ମା ଗୋ ଧନ୍ୟ ଧନ୍ୟ ତୋର ଜୀବନ। ମା ଗୋ ମା, ମୋର୍ ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ ମୋର୍ ମାକେ ଆଜି ଆମେ କାଣା ପାଏମା ଯେ କାଣା ଦେମା? ଆଗୋ ମା ଗୋ ଯଶୋଦା ପୂର୍ବେ ତପସ୍ୟା କଲୁ। ବ୍ରହ୍ମାଣ୍ଡ ଠାକୁରକେ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ସଖା। ଏ ସବୁ ଗୁଟେ ଲେବୁରେ କେନ୍ତା ନି ବାଜବାର୍ ପିଲେ କହ ତ? ବାଜୁଛେ। ସଖା, ହଁ, ହଁ। ଆଗୋ ମା ଗୋ ଯଶୋଦା ପୂର୍ବେ ତପସ୍ୟା କଲୁ। ଆଚ୍ଛା। ବ୍ରହ୍ମାଣ୍ଡ ନାଥକେ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ତୋର ପାଦେ ଶରଣ ମା, ତୋର ପାଦେ ଜଣାଣ। ତୋର ପାଦେ ଶରଣ ମା, ତୋର ପାଦେ ଜଣାଣ ଗୋ, ତୋର ପାଦେ ଜଣାଣ। ସଖା, ଯେନ୍ ମା 10 ମାସ ଧରିକରି ଗର୍ଭେ ଜନମ କରିଛେ। ବେଶ, ବେଶ। ଛୋଟ ବେଲେ ଆମକେ କେଡ଼େ ହିସାବରେ ପାଲୁଛେ ଦେଖ। ହଁ, ହଁ। 5 ଟଙ୍କିଟେ ମାଗଲେ 10 ଟଙ୍କା ଦେଇଦେବା। 10 ଟଙ୍କା ଦେବା ନାଇଁ। ସେ ମା ଯଦି ବୁଢ଼ା ବୁଢ଼ୀ ହେଇଯିବେ, କେଡ଼େ ନିର୍ଯାତନାଟେ ଦଉଛନ୍। ହଁ। ଚିନ୍ତା କର ତ। କେନ୍ତା ନିର୍ଯାତନା ଦଉଛେ ଜାନିଛୁ? ବେଶ, ବେଶ। ସେ ମାକେ ଆମେ ଥିର୍ ଟିକେ କି ପାନ୍ ଟିକେ ନେଇ ଦେଲେ କେନ୍ତା ନିର୍ଯାତନା ଦଉଛନ୍ ଚିନ୍ତା କର। ହଁ। ସଖା, ସେ ମାକେ ଆଜି ଆମେ କେନ୍ତା କର୍ମା? କେନ୍ତା କର୍ମା? ତୋର ପାଦେ ଶରଣ ମା, ତୋର ପାଦେ ଜଣାଣ। ଏ ମା ଗୋ ଚାନ୍ଦର କରେ ନିବେଦନ। ଏ ମା ଗୋ ଚାନ୍ଦର କରେ ନିବେଦନ। ଏ ମା ଗୋ ମା, ମୋର୍ ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ କୃଷ୍ଣ ଭଗବାନ ଗୋପପୁରେ ଅଷ୍ଟମଲ୍ଲକେ ମାଇଲେ। ହଁ, ହଁ। ମଥୁରାରେ କଂସକେ ଧ୍ୱଂସ କଲେ। ହଁ, ହଁ। ଦ୍ୱାରିକାରୁ ହସ୍ତିନାକେ ଯାଇକରି ଯଦୁବଂଶକେ ମହାଭାରତ ଯୁଦ୍ଧ କଲେ। ହଁ, ହଁ। ନିଜର ଦ୍ୱାରିକାରେ ଯଦୁବଂଶକେ ଧ୍ୱଂସ କଲେ। ଧ୍ୱଂସ କରିଦେଲେ। ସେ କୃଷ୍ଣ ଭଗବାନ ଜଗନ୍ନାଥ ସ୍ୱରୂପରେ ଯେତେବେଲେ ବଡ଼ଦେଉଲେ ବସିଛନ୍। ହଁ, ନୀଳାଚଳ ଧାମେ। ଇ ପୃଥିବୀକେ ଦେଖି ଦେଉଛନ୍, ମହା ଅତ୍ୟାଚାର ପାପ ହେଉଛେ। ହେଇଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖି ଦେଇଛେ। କାଁ ବୋଲା? ଅଚ୍ୟୁତାନନ୍ଦ ଲେଖି ଦେଇଛେ ମାଳିକାରେ। ହଁ, ହଁ। ଇ ଦୁଇ ଜଣକଟା ଯେତେବେଲେ ଏକତ୍ର କରି ଦେଇଛେ। ବେଶ, ବେଶ। କାଁ ବୋଲି କରି ଦୁଇ ଜଣ ଲେଖିଛନ୍ ଜାନିଛ କାଁ? କାଁ ବୋଇଲା? ଏ କଲି ଯୁଗ ହେଲା ଅତ୍ୟାଚାରୀ। क्या बात! ଇ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି, ଇ କଲି ରେ ଯାଉଛେ ସରି। ସଖା, ଇ କଲି ଯୁଗ ଯେତେବେଲେ ମହା ଅତ୍ୟାଚାର ପାପ ହେଇଯାଉଛେ, ହଁ, ହଁ, ହଁ। କଲି ଯୁଗର ଆୟୁଷ 4,32,000। ବେଶ, ବେଶ। ହେଲେ 2 ଲକ୍ଷକେ ବି ନି ପହଞ୍ଚି ପାରେ। ନାଇଁ ପହଞ୍ଚି ପାରବା। କେନ୍ତା ହେଇଛେ? ଇ ମଣିଷ ମାନଙ୍କର ଆୟୁଷ 120 ବର୍ଷ, ହେଲେ 60 ବର୍ଷେ ବି ମରି ଯାଉଛୁଁ। କେନ୍ତା? 25-30 ଭିତରେ ଖତମ ହେଇଯାଉଛୁଁ। ସଖା, ଇ କଲି ଯୁଗ ଯାଉଅଛେ ସରି। କଲି ଯୁଗ ଗେଲା ଅତ୍ୟାଚାରୀ ରେ କଲି, କଲି ଗାଁ ଯାଉଛେ ସରି। ସଖା, ଇ କଲି ଯୁଗ ଯେତେବେଲେ ସରି ଯାଉଛେ, ହଁ, ହଁ। ଆମେ ବି ଦିନେ ସରିଯିମା। ସରିଯିମା। କେନ୍ତା କରି ସରମା ଜାନିଛ? ହଁ, କେନ୍ତା କରି? ଏ ଦିନେ ଯିବୁ ରେ ଘରୁ ବାହାରି। ଦିନେ ଯିବୁ ରେ ଘରୁ ବାହାରି ରେ କଲି, ଇ କଲି ଗାଁ ଯାଉଛେ ସରି। ଇ କଲି, ଇ କଲି ଗାଁ ଯାଉଛେ ସରି। ସଖା, ଯେନ୍ ମା ବାପା 10 ମାସ ଗର୍ଭେ ଧରିକରି ଜନମ କରିଛନ୍, କେନ୍ତା କରିଛନ୍ ଜାନିଛ କାଁ? ଇ କଲି ଯୁଗକେ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବୟସ ଗଲା ବେଲେ ମଞ୍ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଇ ବୟସ ଗଲା ବେଲେ ମଞ୍ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ଆଜିକାଲି ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଇ ପୁଅରେ ଅମକା ବଜାରକେ ଯାଉଛୁ ରେ ବାବୁ, ହଁ। ଅମକା ଜିନିଷଟେ ଆନିଦେବୁ ରେ, ଭଲଟା ଯଦି ଟିକେ ହେଲେ ଭାତ ଦୁଇଟା ଖାଇମି। ଖାଇମି ବଲମା। ହେଲେ ପୁଅ କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ନା, ତମେ ପାସରି ଦେଇ। ପୁଅଟେ ତ? ସଖା, ହଁ, ହଁ। ସେ ପୁଅର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ସରସ୍ୱତୀ ଆଉ ଗଣେଶ କଣ୍ଠରେ ବିରାଜମାନ କରନ୍ତୁ ବଲାନ ଦେଖବାର। ହରି ବୋଲ। ସଖା, ଇ କଲି ଯୁଗରେ କେନ୍ତା ହଉଛେ ଜାନିଛୁ କାଁ? କେନ୍ତା ହଉଛେ? ପୁଅ ଯଦି ବଜାରକେ ଯିବା, ହଁ, ହଁ। ବାବୁରେ ଅମକା ଜିନିଷଟେ ଆନିଦେବୁ ରେ, ଭାତ ଦୁଇଟା ଖାଇମି ବୋଇଲେ। ହୟ, ହୟ। ଇ ଦେଖ ତ, ସୁଗର ହେଇକରି ମରିଯିବା ଛଟପଟ ଛଟପଟ ହେଇକରି। ସୁଗର ବେମାର ବାହାରିଛେ ଯେ ମରି ଯାଉଛେ, ଆର୍ ଖଜରି ଖାଇବାର ଲାଗି କେନ୍ତା ହଉଛେ ଦେଖ ତ ବଲବା। ଇ ତତେ ଭଲ୍ ଭଲ୍ ତୁନ୍ ସାଙ୍ଗ ଆନି ଦେମି। ଆର୍ ଖାଇବୁ ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛନ୍, ତୋର ଝାଡ଼ା ପକାବା କାଁ। ତୋର ଝାଡ଼ା ପକାବା କାଁ ବଲବା। ସଖା, ହଁ। ମା ବାପାକେ ଛାଡ଼ି ଦେଇକରି ମାହାଜିକେ ଚକଚକା ତେଲ ଧରୁଛେ। କେନ୍ତା କରି ହେଲେ ନି ଧରବୁ, ମାହାଜି ନି ହେଲେ ହେଲେ ଚଲି ପାରବୁ କାଁ? ସେଥିର୍ ଲାଗି କାଁ ବୋଲୁଛେ? ହଁ। ସଖା, ଏ କଲି ଯୁଗ ଗଲା ଅତ୍ୟାଚାରୀ। ଗଣେଶ। ହଁ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବୟସ ଗଲେ ବେଲେ ମୁଣ୍ଡାନି ମୁଠେ ନେ ଦେଉଛୁ ଅରନ ପାନି। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ। ବୁଢ଼ା ବୁଢ଼ୀ କାଲେ ନେଇ ପତରେଇଥିମା। ହଁ। ତାକର ଧନ ଖାଇକରି କେଡ଼େ ରୁବାବ ମାରୁଛୁଁ। ବେଶ, ବେଶ। ସଖା, ହଁ। ଯଦି ଏକଡ଼େ କି 1.5 ଏକର ଅଛେ, ବେଶ। ଯଦି ଦୁଇଟା କି ତିନିଟା ଭାଇ ଅଛନ୍, ହଁ। ତୁଇ ସବୁ ଗାଁରେ ଦେଖବୁ, ଫଟ ଫଟ ଭାଗ କରିଦଉଛନ୍। ନାଇଁ ଭାଗ କଲେ ଚଲି ପାରବେ କାଁ? ଆର୍ ମଝିରେ ପଥର ଗୁଟେ ଗୁଟେ ଗାଡ଼ି ଦଉଛନ୍। ଉଦାହରଣ ସ୍ୱରୂପ ତୁଇ ମୁଇଁ ଦୁଇ ଭାଇ। ସଖା। ତୁଇ ମୁଇଁ ଦୁଇ ଭାଇ ଯେ। ହଏ, ହଏ। ତୋର ତ ଛୁଆ ପିଲା କୁଟା ପାଞ୍ଚେ ସାତେ। ହଏ ବୋ। ମୋର ତ ଦୁଇଟା ନ, କେନ୍ତା କରି ତୋର ସାଙ୍ଗେ ମୁଇଁ ଚଲି ପାରମି କାଁ? ଯେ ସମାନ ଭାଗଟା କେନାରେ ଯିବାରେ ବେଟା? ହଁ, ଭାଗ କର୍ମା ନେ, ସମାନ କର୍ମା। ଯଦି କେତେ ଦିନ ପରେ ଯଦି ପଥର ଖସରି ଗଲା। ଖସରା ଖସରି କଲୁ ବୋଲେ କୁଟମି ନ ଢୋଲ ବଜାଲା ଲେଖେନ୍ ବଜାମି। ଇ ସାନ୍ଟାର କନିଆ ଯଦି ଜମିକେ ମାଇ ଭଞ୍ଜା ତ ହେଇଥିଲ, ଫେର୍ ଭାଇ ବହେନ କେନ୍ତା କରି?